ଓକେ, ହ୍ୟାଲୋ ଏଭ୍ରିୱାନ୍। ଆଜିର ଭିଡ଼ିଓ ଲେକ୍ଚରରେ ଆମେ ଡିସ୍କସ୍ କରମା about Kirchhoff's law. Kirchhoff's gives two law. One is Kirchhoff's current law and Kirchhoff's voltage law. So let's start with Kirchhoff's current law. ତ ଆଜି ଆମେ କିର୍ଚଫ୍ସର ଯେନ୍ ଦୁଇଟା ଲ ଅଛେ, ସେଟାକେ ଅଣ୍ଡରଷ୍ଟାଣ୍ଡ କରବାର୍ ଲାଗି ଟ୍ରାଏ କରମା। କିର୍ଚଫ୍ସ କାଣା କରିଥିଲେ ନା, ଦୁଇଟା ଲ ପ୍ରୋଭାଇଡ କରିଥିଲେ। ଗୁଟେ ଥିଲା ତୁମର Kirchhoff's current law and second one is Kirchhoff's voltage law. First ଆମେ ବୁଝବାର୍ ଲାଗି ଟ୍ରାଏ କରମା what is Kirchhoff's current law, and in short that is called KCL. Okay, so Kirchhoff's current law ବହୁତ ହି ସିମ୍ପଲ୍ ଥିଲା। ସେ କାଣା କହିଲେ କି କେନ୍ସି ବି ଗୁଟେ ଜଙ୍କସନ୍ ପଏଣ୍ଟରେ ଯଦି ଆମେ ଇନକମିଂ କରେଣ୍ଟ ଆଉ ଆଉଟଗୋଇଂ କରେଣ୍ଟ ମାନଙ୍କୁ ଦେଖିଯିମା, ଆଉ ଯଦି ସବୁ ଇନକମିଂ କରେଣ୍ଟକେ ଆମେ ଏଡ୍ କରିଦେମା, ସେଟା ଇକ୍ୱାଲ୍ ହେବା, ସବୁ ଇକ୍ୱାଲ୍ ହେବା ଆଉଟଗୋଇଂ କରେଣ୍ଟ ମାନଙ୍କର ସମ୍ ସାଙ୍ଗେ। ତ ଷ୍ଟେଟମେଣ୍ଟ କାଣା ଥିଲା? At any junction, at any junction, the sum of all incoming current is equal to the sum of all outgoing current. Okay. ଦେଖ, ଇ ଡାଇଗ୍ରାମରେ ଇ ଯେନ୍ ପଏଣ୍ଟଟାକେ ତମେ ଦେଖୁଛ, ଏଟାକେ ଆମେ ଜଙ୍କସନ୍ କହିପାରମା, ବିକଜ ଇନେ ତିନ୍ ୟା ତ ତିନ୍‌ରୁ ବେଶୀ ତାର ଜଏନ୍ ହେଇଛନ୍, ସେଥିଲାଗି ଇ ପଏଣ୍ଟକେ ଆମେ ଜଙ୍କସନ୍ କହୁଛୁଁ। ଇ ଡାଇଗ୍ରାମରେ ଦେଖିଯିବ ବୋଲେ ଟୋଟାଲ କେତେଟା ତାର ତମର କନେକ୍ଟେଡ ଅଛନ୍? ଟୋଟାଲ ପାଞ୍ଚଟା ତାର ତମର କନେକ୍ଟେଡ ଅଛନ୍ ଇ ପଏଣ୍ଟରେ। ତ ହେଥିଲାଗି ଇ ପଏଣ୍ଟକେ ମୁଇଁ ଜଙ୍କସନ୍ କହିପାରମି। ଜଙ୍କସନ୍‌ର ସିମ୍ପଲ୍ ଡେଫିନେସନ୍ କାଣା? ଯଦି ତିନ୍ ୟା ତ ତିନ୍‌ରୁ ବେଶୀ ତାର ଜଏନ୍ ହେଇଛନ୍, ତ ଯେନ୍ ପଏଣ୍ଟରେ ସେମାନଙ୍କର ଜଏଣ୍ଟଟା ଥିବା, ସେ ପଏଣ୍ଟଟାକେ କୁହାଯାଏସି ଜଙ୍କସନ୍। ତ ଇନେ ଦେଖ, ଇନେ ଟୋଟାଲ ପାଞ୍ଚଟା ତାର ଅଛେ, ଆଉ ଇ ପଏଣ୍ଟରେ ତାଙ୍କର ଜଏନ୍ ହେଇଛେ, ତ ଇ ପଏଣ୍ଟକେ ଆମେ କାଣା କହିପାରମା? ଜଙ୍କସନ୍ କହିପାରମା କି ନାଇଁ? ଓକେ। ତ ଏଟ୍ ଏନି ଜଙ୍କସନ୍, ଏଇଟା ହଉଛି junction, the sum of all incoming current. ଦେଖ, ଇନେ ଯେନ୍ ଦୁଇଟା ତାର ଅଛନ୍, ସେ ତାରରେ କରେଣ୍ଟର ଡାଇରେକ୍ସନ ଦେଖ, ଟୁୱାର୍ଡସ୍ ଦ ଜଙ୍କସନ୍ ଅଛେ, କରେଣ୍ଟ ଏନ୍ତେ କରି ଏଣ୍ଟର କରୁଛେ, ଆଉ ଇ ଯେନ୍ ତିନିଟା ତାର ଅଛନ୍, ଇ ତାରନୁ କରେଣ୍ଟ ଆକ୍ଚୁଆଲି ବାହାରୁଛେ। ତ ଇନକମିଂ କରେଣ୍ଟ କିଏ କିଏ ହେଲେ? I1 ଆଉ I2, ଇ ଦୁଇଟା କରେଣ୍ଟ ଆକ୍ଚୁଆଲି ଇନକମିଂ କରେଣ୍ଟ ହେଲେ। ଆଉ ଇନେ ତମର I3, I4, I5, ଇ ମାନେ ସବୁ ହଉଛନ୍ ତମର I3, I4, I5, ତମର ଆଉଟଗୋଇଂ କରେଣ୍ଟ। ତ କିର୍ଚଫ୍ସ କରେଣ୍ଟ ଲ କାଣା କହୁଛେ କି ଏଟ୍ ଏନି ଜଙ୍କସନ୍ ଯେତ୍କି ବି କରେଣ୍ଟ ଏଣ୍ଟର କରୁଛେ, ସେଟା ହେବା ଇକ୍ୱାଲ ଯେତ୍କି କରେଣ୍ଟ ବାହାରୁଥିବା। ତ ଏଣ୍ଟର କେତେ କରେଣ୍ଟ କରୁଛେ ହେଲେ ପଚରାଇଲେ କାଣା କହିପାରବ? I1 plus I2, this is the current entering to the junction. And କେତେ କରେଣ୍ଟ ବାହାରୁଛେ ଏଇ ଜଙ୍କସନରୁ? I3 plus I4 plus I5, ଏତ୍କି ଆମାଉଣ୍ଟର କରେଣ୍ଟ ଆକ୍ଚୁଆଲି ବାହାରି ଯାଉଛେ ଏଇ ଜଙ୍କସନ ପଏଣ୍ଟରୁ। ତ ଏଣ୍ଟର କେତେ ଆମାଉଣ୍ଟର କରେଣ୍ଟ କଲା? ଏତ୍କି କରେଣ୍ଟ। ଆଉ ବାହାରି କେତେ ଗଲା କରେଣ୍ଟ ଜଙ୍କସନରୁ? ଏତ୍କି କରେଣ୍ଟ। ତ କିର୍ଚଫ୍ସ କହୁଛନ୍ କି ଦୁହି କରେଣ୍ଟ ଇକ୍ୱାଲ ହବା ଏଟ୍ ଏନି ଜଙ୍କସନ୍। କେନ୍ସି ଗୋଟେ ପର୍ଟିକୁଲାର ଜଙ୍କସନରୁ ଯେତ୍କି କରେଣ୍ଟ ଏଣ୍ଟର କରୁଥିବା, ସେତ୍କି ତ କରେଣ୍ଟ ବାହାରିବା ନା, ଏକ୍ସଟ୍ରା କରେଣ୍ଟ ଆମକୁ କେନୁ ମିଲବା? ଓକେ, ତ ଏଇଟାକେ ଆକ୍ଚୁଆଲି ଏନ୍ତେ କରି ଲେଖି ହେବା, I1 plus I2, this is the incoming current and that is equal to the sum of all outgoing current. ଯଦି ଇନକମିଂ କରେଣ୍ଟ ମାନଙ୍କୁ ଆମେ ଏଡ୍ କରିଦେମା, ତାହେଲେ ସେଟା ଇକ୍ୱାଲ ହବା କାହାର ସାଙ୍ଗେ? ଆଉଟଗୋଇଂ କରେଣ୍ଟ ମାନଙ୍କୁ ଯେତେବେଳେ ଆମେ ଏଡ୍ କର୍ମା, ତାକର ସାଙ୍ଗେ ସମାନ ହବା। All outgoing current if you add, that result is equal to the sum of all incoming current. This is your Kirchhoff's first law, that is Kirchhoff's current law. ଆଉ ଇଟାକେ ତମେ ଜଙ୍କସନ ରୁଲ ବି କହିପାର, ବିକଜ ଇ ଜାଗାରେ ଜଙ୍କସନର କନସେପ୍ଟ ଆସୁଛେ ଯେହେତୁ, ଇ ଯେନ୍ କିର୍ଚଫ୍ସର କରେଣ୍ଟ ଲ ଅଛେ, ଇଟାକେ ଜଙ୍କସନ ରୁଲ ବି କୁହାଯାଏସି। ଓକେ, ତ ଯଦି ଆମେ ସିମ୍ପଲ ଇନେ ଭାବମା କି 2 ଏମ୍ପିୟର କରେଣ୍ଟ ଆସୁଥିଲା, ଇନେ 3 ଏମ୍ପିୟର କରେଣ୍ଟ ଆସୁଥିଲା, ତ 2 ପ୍ଲସ୍ 3 ଇକ୍ୱାଲ ହବା, ଇନେ ମାନି ନିଅ କି 1 ଏମ୍ପିୟର, ଇନେ 2 ଏମ୍ପିୟର, ତ ଇନେ କେତେ ଏମ୍ପିୟର ହେବା? ଆମେ ଜାଣୁଛୁ ଇନେ 3 ଆଉ 2 ମିଶିକି 5 ହଉଛେ, ଆଉ ଇନେ 2 ଆଉ 1 ମିଶିକି 3 ହେଇଗଲାନ, ତ ଇନେ ଅବଭିୟସଲି 2 ହବାର କଥା। ତ I3 1, I4 2 ଆଉ I5 ଟା 2 ଏମ୍ପିୟର। ତାର ମାନେ 2 plus 3, 5 is equal to 5, 5 equal to 5 ହେଲା। ତାର ମାନେ ଯେତ୍କି କରେଣ୍ଟ ଏଣ୍ଟର କରିଥିଲା, ସେତ୍କି କରେଣ୍ଟ ଆମର ଲିଭ୍ ବି କରିଗଲା। ତ ଯଦି I3 ଟା 1 ଏମ୍ପିୟର ଆଉ I4 ଟା ତମକୁ 2 ଏମ୍ପିୟର ଦେଇ ଦେଇଥିବା ଆଉ କ୍ୱେଶ୍ଚନରେ ପଚରିଥିବା କି I5 ଟା କେତେ ହେବା, ତ ତମେ ଇଜିଲି କହିପାରବ କି incoming current is equal to outgoing current ହେବାର ଲାଗି I5 must be 2 ampere. ତ ଏଇ ହିସାବରେ ଆମେ କିର୍ଚଫ୍ସର କରେଣ୍ଟ ରୁଲକେ ଆମେ ୟୁଜ୍ କରିକି ଡିଫରେଣ୍ଟ ସର୍କିଟ ପ୍ରୋବ୍ଲେମକୁ ସଲ୍ଭ କରବାରେ ଆମକୁ ହେଲ୍ପ ମିଲବା। ତ ଏଇଟା ଥିଲା ତମର କିର୍ଚଫ୍ସର first law, that is Kirchhoff's current law. Okay, ଆଚ୍ଛା, ଇଟା କେନ୍ ବେସିକ୍ ଫଣ୍ଡାମେଣ୍ଟାଲ ରୁଲ୍‌ରୁ ଯଦି ଆସିଛେ, ୟା ତ କେନ୍ ବେସିକ୍ ଫଣ୍ଡାମେଣ୍ଟାଲ ପ୍ରିନ୍ସିପଲ୍‌ରୁ ତମର କିର୍ଚଫ୍ସ ଲ ଆସିଛେ, ତମକୁ କ୍ୱେଶ୍ଚନ୍ କରାଯିବା, ତ ତମେ କହିପାରବ ଇଟା ଆସିଛେ ଆକ୍ଚୁଆଲି କନଜରଭେସନ ଅଫ୍ ଚାର୍ଜ ପ୍ରିନ୍ସିପଲ୍‌ରୁ। କନଜରଭେସନ ଅଫ୍ ଚାର୍ଜ, ଇଟା ହଉଛେ ବେସିକ୍ ଫଣ୍ଡାମେଣ୍ଟାଲ ଲ, ଯେନୁ କି କିର୍ଚଫ୍ସ ଲଟା ଆସିଛେ। ତ କନଜରଭେସନ ଅଫ୍ ଚାର୍ଜ କାଣା କହୁଛେ କି charge can neither be created, can nor be destroyed, it can only be transferred from one place to another place. ତ ଇ ଜାଗାରେ ଆକ୍ଚୁଆଲି କାଣା ହଉଛେ କି ଯେତ୍କି ଚାର୍ଜ ଇନକମିଂରେ ଅଛେ, ସେତ୍କି ଚାର୍ଜ ତମର ଆଉଟଗୋଇଂ, ମାନେ ଚାର୍ଜର ଫ୍ଲୋ ଯେନ୍ ହଉଛେ, ଚାର୍ଜର ଫ୍ଲୋ ପର୍ ସେକେଣ୍ଡରେ ଯେତ୍କି ଇନକମିଂରେ ଥିବା, ସେତ୍କି ଆଉଟଗୋଇଂରେ ବି ଚାର୍ଜ ହେତ୍କି ହେଇ ରେଟ୍‌ରେ ହିଁ ଫ୍ଲୋ ହଉଛେ। ସେଥିଲାଗି ଆମର କରେଣ୍ଟ ଯେନ୍ ଅଛେ, ଇନକମିଂ କରେଣ୍ଟ ଯେତ୍କି ଅଛେ, ଆଉଟଗୋଇଂ କରେଣ୍ଟ ବି ହେତ୍କି ଆସୁଛେ। ତାର ମାନେ କନଜରଭେସନ ଅଫ୍ ଚାର୍ଜ ହଉଛେ, ଚାର୍ଜ ଆମର ଇନେ ଏକ୍ସଟ୍ରା ଏଡ୍ ନାଇଁ ହେବାର କି ଚାର୍ଜ କମି ନାଇଁ ଯିବାର ସିଷ୍ଟମରେ। ଇ ସିଷ୍ଟମରେ ଏକ୍ସଟ୍ରା ଚାର୍ଜ ଏଡ୍ ନାଇଁ ହେବାର କି ଏକ୍ସଟ୍ରା ଚାର୍ଜ ଲୁଜ୍ ନାଇଁ ହେବାର, କିଛି ଚାର୍ଜ ଇନୁ ଲୁଜ୍ ବି ନାଇଁ ହେବାର। ଚାର୍ଜ ଇନେ କନଜର୍ଭଡ ହେଇଯାଉଛେ, ଯେତ୍କି ଥିଲା ହେତ୍କି ହିଁ ରହୁଛେ। ଇନକମିଂରେ ଯେତ୍କି ଚାର୍ଜ ଥିଲା, ସେତ୍କି ଚାର୍ଜ ହିଁ ଆମର ଆଉଟଗୋଇଂରେ ୟୁଜ୍ ହେଇଯାଉଛେ। ତ ହେଇଟା ତମର କନଜରଭେସନ ଅଫ୍ ଚାର୍ଜ ପ୍ରିନ୍ସିପଲ୍‌ରୁ ଆସୁଛେ ଆମର କିର୍ଚଫ୍ସର କରେଣ୍ଟ ରୁଲ୍‌ଟା। ଏଟା ଜଷ୍ଟ ଗୁଟେ ବେସିକ୍ ପ୍ରିନ୍ସିପଲ୍‌ଟେ ମନେ ରଖିଥ କି କେନ୍ ଫଣ୍ଡାମେଣ୍ଟାଲ ପ୍ରିନ୍ସିପଲ୍‌ରୁ ଆସିଛେ ଆମର କିର୍ଚଫ୍ସ କରେଣ୍ଟ ଲ, ତ ତମେ କହିପାରବ କନଜରଭେସନ ଅଫ୍ ଚାର୍ଜ। ଚାର୍ଜଟା ଯେତ୍କି ତମର ଇନକମିଂରେ ଥିଲା, ସେତ୍କି ତମର ଆଉଟଗୋଇଂରେ ବି ଥିଲା। ତ ସେଥିର୍ଲାଗି ଏଟାକେ କୁହାଗଲା ଚାର୍ଜର କନଜରଭେସନ ହଉଛେ। ଚାର୍ଜ ନାହିଁ ଏକ୍ସଟ୍ରା ଏଡ୍ ହେଲା ସିଷ୍ଟମରେ, ନାହିଁ ଚାର୍ଜ କମିଗଲା ସିଷ୍ଟମରୁ। ଏଇଟା ତମେ ମନେ ରଖ। ତ ଏଇଟା ଥିଲା ତମର ସିମ୍ପଲ କିର୍ଚଫ୍ସର କରେଣ୍ଟ ଲ, ଯାହାକି ଆମେ ଜଙ୍କସନ ରୁଲ୍ ବି କହୁଛୁ। ଏବେ ଆମେ ଡିସ୍କସ୍ କର୍ମା କିର୍ଚଫ୍ସର ଭୋଲ୍ଟେଜ ରୁଲ୍। ଓକେ, କିର୍ଚଫ୍ସର ଭୋଲ୍ଟେଜ ଲକେ ଏକ୍ସପ୍ଲେନ୍ କରିଯିମା, ସେଟାକେ ଇନ୍ ସର୍ଟ KVL ବି କୁହାଯାଏସି, କିର୍ଚଫ୍ସ ଭୋଲ୍ଟେଜ ଲ। ତ KVL କେ ଏକ୍ସପ୍ଲେନ୍ କରବାର ଗୋଟେ ଛୋଟେ କ୍ୱେଶ୍ଚିନ୍ ଟାକୁ ସଲଭ୍ କରୁଁ। ସପୋଜ 2 ଓମ୍ ର ଗୋଟେ ରେଜିଷ୍ଟର ଅଛେ, ଆଉ ଗୋଟେ 3 ଓମ୍ ର ରେଜିଷ୍ଟର ଅଛେ, ଆଉ ଏଇ ଦି ଜଣକୁ ଗୋଟେ ବ୍ୟାଟେରୀ ସାଙ୍ଗେ କନେକ୍ଟ କରାହେଇଛେ, ଯେନ୍ ବ୍ୟାଟେରୀଟା 5 ଭୋଲ୍ଟର ବ୍ୟାଟେରୀ ହେ। ତ ସିମ୍ପଲି ତମେ କହିପାରବ କି ଇ ଜାଗାରେ ଯେନ୍ ଭୋଲ୍ଟେଜ ଡ୍ରପଟା ଆସବା, 2 ଭୋଲ୍ଟ ଆସବା ଭୋଲ୍ଟେଜ ଡିଭିଜନ ହିସାବରେ, ଆଉ ଇ ଜାଗାରେ ଯେନ୍ ଭୋଲ୍ଟେଜର ଡ୍ରପଟା ଆସବା, 3 ଭୋଲ୍ଟ ଆସବା। ଓକେ, ତ ଇନୁ ପ୍ଲସ୍‌ରୁ କରେଣ୍ଟଟେ ବାହାରିଲା, ସେ ଯେନ୍ କରେଣ୍ଟଟା ବାହାରିଲା ସେଟାକେ ମୁଇଁ I current କହୁଛେ। ତାର ମାନେ ବ୍ୟାଟେରୀର ପଜିଟିଭରୁ ମୋର I କରେଣ୍ଟଟେ ବାହାରିଲା, ଯେନ୍ଟା କି ସର୍କିଟରେ ଫ୍ଲୋ କରବା ଆଉ ରିଟର୍ନ ହେଇକି ବ୍ୟାଟେରୀର ମାଇନସ୍‌କେ ଆସିଯିବା। ତ 5 ଭୋଲ୍ଟର ବ୍ୟାଟେରୀ ଥିଲା, ଯେ କି I କରେଣ୍ଟଟେ ଡ୍ର କଲା, ଯେନ୍ I କରେଣ୍ଟଟା ମୋର ସର୍କିଟରେ ଫ୍ଲୋ କଲା। ଠିକ୍ ଅଛେ? ଓକେ, ତ ଏବେ ମତେ କୁହ, ଇନେ 2 ଭୋଲ୍ଟର ଡ୍ରପ୍ ହଉଛେ, ଇନେ 3 ଭୋଲ୍ଟର ଡ୍ରପ୍‌ଟେ ହଉଛେ, ଠିକ୍? ଇନେ ମୋର ବ୍ୟାଟେରୀର ପୋଲାରିଟି ପ୍ଲସ୍ ଅଛେ, ଇନେ ମାଇନସ୍ ଅଛେ। ଆଚ୍ଛା, ଏଇ ରେଜିଷ୍ଟର ଯଦି କରେଣ୍ଟଟା ଫ୍ଲୋ କରୁଛେ, ହାୟର ଭୋଲ୍ଟେଜରୁ ଲୋୟର ଭୋଲ୍ଟେଜକେ ହିଁ ସବୁବେଳେ କରେଣ୍ଟ ଫ୍ଲୋ କରସି ଯେହେତୁ, ହେଥିଲାଗି ଇ ଜାଗାର ପୋଟେନସିଆଲଟା ମୁଇଁ ପ୍ଲସ୍ ରଖମି ଆଉ ଇ ଜାଗାର ପୋଟେନସିଆଲଟା ମୁଇଁ ମାଇନସ୍‌ରେ ରଖିପାରମି। ହାୟର ପୋଟେନସିଆଲକୁ ମୁଇଁ ପ୍ଲସ୍‌ରେ ଡିନୋଟ୍ କରୁଛେ, ଆଉ ଲୋୟର ପୋଟେନସିଆଲ ସାଇଡ୍‌କେ ମୁଇଁ ମାଇନସ୍‌ରେ ଡିନୋଟ୍ କରୁଛେ। ତ ଭୋଲ୍ଟେଜ ଇ ସାଇଡ୍‌ରେ ବେଶୀ ଥିଲା ଏଜ୍ କମ୍ପେୟାର ଟୁ ଇ ସାଇଡ୍, ହେଥିଲାଗି କରେଣ୍ଟ ଆମର ଫ୍ଲୋ କରୁଛେ from left to right. Okay, current ସବୁବେଳେ ଫ୍ଲୋ କରସି ହାଇ ଭୋଲ୍ଟେଜ ପଏଣ୍ଟରୁ ଲୋ ଭୋଲ୍ଟେଜ ପଏଣ୍ଟକେ। ତ ଯେହେତୁ ଇଆଡ଼େ କରେଣ୍ଟ ଆମର ଲେଫ୍ଟ ଟୁ ରାଇଟ୍ ଆଡ଼କେ ଫ୍ଲୋ କରୁଛେ, ତ ମୁଇଁ କହିପାରମି ଲେଫ୍ଟ ସାଇଡ୍‌ର ପୋଟେନସିଆଲ ବେଶୀ ଥିଲା as compare to right side, ସେଥିଲାଗି କରେଣ୍ଟ ଆମର ଲେଫ୍ଟରୁ ରାଇଟ୍‌କେ ମୁଭ୍ କରୁଛେ। ତ ଯଦି ଇ ସାଇଡ୍‌ର ପୋଟେନସିଆଲ ୟା ତ ଭୋଲ୍ଟେଜ ବେଶୀ ଅଛେ, ତ ସେଟାକେ ଆମେ ଡିନୋଟ୍ କରସୁଁ ଗୋଟେ ପଜିଟିଭ ସାଇନ୍‌ରେ। ଯେନ୍ ସାଇଡ୍‌ର ପୋଟେନସିଆଲ କମ୍ ଥିସି ୟା ତ ଭୋଲ୍ଟେଜ କମ୍ ଥିସି, ସେଟାକେ ଆମେ ଗୋଟେ ମାଇନସ୍ ସାଇନ୍ ଡିନୋଟ୍ କରୁସୁଁ। ଠିକ୍ ଅଛେ? ତ ଏଇ ହିସାବରେ କାଣା ହେଲା ନା, ଇ ସାଇଡ୍‌ର ପୋଟେନସିଆଲ ପଜିଟିଭ ହେଇଗଲା ଆଉ ଇ ସାଇଡ୍‌ର ପୋଟେନସିଆଲଟା ନେଗେଟିଭ ହେଇଗଲା। ସେମ୍ କନସେପ୍ଟ ଇନେ ବି ଆପ୍ଲାଏ କରିହେବା କି ଇ ସାଇଡ୍‌ରେ ପୋଟେନସିଆଲ ବେଶୀ ଥିବା ୟା ତ ଭୋଲ୍ଟେଜ ବେଶୀ ଥିବା, ଆଉ ଇ ସାଇଡ୍‌ର ପୋଟେନସିଆଲଟା ୟା ତ ଭୋଲ୍ଟେଜଟା କମ୍ ଥିବା। ସେଇ ହିସାବରେ ଇ ସାଇଡ୍‌ରେ ଗୋଟେ ପଜିଟିଭ ପୋଟେନସିଆଲ, ଇ ସାଇଡ୍‌ରେ ଗୋଟେ ନେଗେଟିଭ ପୋଟେନସିଆଲଟା ଡେଭଲପ ହଉଛେ। ଠିକ୍? ତ ମତେ କୁହ, ଯଦି ଇନେ 5 ଭୋଲ୍ଟ ଅଛେ, ଇନେ କେତେ ଭୋଲ୍ଟ ଅଛେ? 2 ଭୋଲ୍ଟ ଅଛେ। ଇନେ କେତେ ଭୋଲ୍ଟ ଅଛେ? 3 ଭୋଲ୍ଟ ଅଛେ। ଓକେ, ତ ଇ ସବୁ ଭୋଲ୍ଟେଜକେ ଯଦି ଆମେ ମିଶେଇ ଦେମା, ତାହେଲେ କେତେ ଆସବାର କଥା? 0 ଆସବାର କଥା କି ନାଇଁ? ତ ଦେଖ, ଇନେ ଅଛେ ତମର 5 ଭୋଲ୍ଟ, ତ ଇନେ କେତେ ଥିବା? ଇନେ ଥିବା 2 ଭୋଲ୍ଟ ଆଉ ଇନେ ଥିବା 3 ଭୋଲ୍ଟ। ତ 5 ମାଇନସ୍ 2 ମାଇନସ୍ 3 କଲେ କେତେ ଆସୁଛେ? 0 ଆସୁଛେ, ହଁ କି ନାଇଁ? 5 ମାଇନସ୍ 2 ମାଇନସ୍ 3 କରିଦେଲେ ଆମର 0 ଆସୁଛେ। ତ ମୁଇଁ କାଁ କହବାର୍ ଲାଗି ଚାହୁଁଛେ କି ଇନୁ ଯଦି ଆମେ ମାଇନସ୍‌ରୁ ପ୍ଲସ୍‌କେ ଯାଉଛୁ, ତ ଲୋୟର ପୋଟେନସିଆଲ ହାୟର ପୋଟେନସିଆଲକେ ଗଲୁ, ତ ପୋଟେନସିଆଲର କାଣା ହେଲା? ଗେନ୍ ହେଲା, ପୋଟେନସିଆଲ ବଢ଼ିଗଲା କି ନାଇଁ? ପୋଟେନସିଆଲ ଲୋୟର ଥିଲା ଇ ସାଇଡ୍‌ରେ, ଇ ସାଇଡ୍‌ରେ ବେଶୀ ଅଛେ। ତ ଲୋୟରରୁ ହାୟର ଗଲା ବେଲେ ପୋଟେନସିଆଲଟା ଜେନେରାଲି କାଣା ହେସି? ବଢ଼ି ଯାଏସି। ଓକେ, ତ ତ ଯଦି ପୋଟେନସିଆଲ ବଢ଼ୁଛେ ୟା ତ ପୋଟେନସିଆଲର ଗେନ୍ ହଉଛେ, ତାହେଲେ ଆମେ ତାକେ ପଜିଟିଭ ପୋଟେନସିଆଲ ବୋଲି କହୁଛୁ, ୟା ତ ପଜିଟିଭ ସାଇନ୍‌ରେ ତାକେ ନଉଛୁ। ହେଥିଲାଗି ଏଇ ଜାଗାରେ ମୁଇଁ +5 ଲେଖିଦେଲି। ତାପରେ ଇନୁ ଦେଖିଲି କି ମୁଇଁ ପ୍ଲସ୍‌ରୁ ମାଇନସ୍‌କେ ଯାଉଛେ, ତାର ମାନେ ହାୟର ପୋଟେନସିଆଲରୁ ଲୋୟର ପୋଟେନସିଆଲକେ ଗଲି। ତ ଏଇ ଜାଗାରେ ମୋର ପୋଟେନସିଆଲର ଗେନ୍ ହେଲା କି ପୋଟେନସିଆଲର ଲସ୍ ହେଲା? ଓବିୟସଲି ଯେତେବେଲେ ତମେ ହାୟର ପୋଟେନସିଆଲରୁ ଲୋୟର ପୋଟେନସିଆଲକେ ଯାଉଛ, ପୋଟେନସିଆଲର ଲସ୍ ହେସି। ତ ସେ ଜିନିଷଟାକେ ରିପ୍ରେଜେଣ୍ଟ କରବାର୍ ଲାଗି ମୁଇଁ ଏଇ ଜାଗାରେ 2 ନାଇଁ ଲେଖିକିରି -2 ଲେଖୁଛେ। 2 ଭୋଲ୍ଟର ଲସ୍ ହେଲା। ସେନ୍ତେ ଇ ରେଜିଷ୍ଟରରେ ମୋର କେତେ ଭୋଲ୍ଟର ଲସ୍ ହେଲା? 3 ଭୋଲ୍ଟର ଲସ୍ ହେଲା, ୟା ତ 3 ଭୋଲ୍ଟର ଭୋଲ୍ଟେଜଟା ମୋର ଡ୍ରପ୍ କରିଗଲା। ତାର ମାନେ ଦେଖ, ଇନୁ ହାୟର ପୋଟେନସିଆଲ, ଇ ସାଇଡ୍ ଲୋୟର ପୋଟେନସିଆଲ। ତ ହାୟରରୁ ଲୋ ଯେତେବେଲେ ବି ଯାଏସୁଁ ଆମେ, ପୋଟେନସିଆଲର କାଣା ହେସି? ଲସ୍ ହେସି। ଆଉ ପୋଟେନସିଆଲ ଲସ୍‌କେ ଆମେ ଇଣ୍ଡିକେଟ୍ କରସୁଁ ମାଇନସ୍ ସାଇନ୍‌ରେ। ତ -3 ଭୋଲ୍ଟ ଆମେ ଲେଖିଦେଲୁ, ଇ ଜାଗାରେ ଲସ୍ ହେଇଗଲା। ତ କେତେଟା ଜାଗାରେ ଭୋଲ୍ଟେଜର ଗେନ୍ ହଉଛେ ତ କେତେଟା ଜାଗାରେ ଭୋଲ୍ଟେଜର ଲସ୍ ହଉଛେ। ଲେକିନ୍ ଗୁଟେ କ୍ଲୋଜ୍ ସର୍କିଟରେ ତମେ କେନ୍ସି ବି ଗୁଟେ ଷ୍ଟାର୍ଟିଂ ପଏଣ୍ଟରୁ ଷ୍ଟାର୍ଟ ହୁଅ, ଫେର୍ ତ ଯଦି ସେଇ ଜାଗାରେ ଆସିକି ପହଞ୍ଚି ଯାଉଛ, ଆର୍ ଟୋଟାଲ ସେ ଲୁପ୍‌ରେ ୟା ତ ପୁରା କ୍ଲୋଜ୍ ପାଥରେ ଯେତ୍କିଟା ବି ଭୋଲ୍ଟେଜ ଗେନ୍ ୟା ଯେତ୍କିଟା ବି ଭୋଲ୍ଟେଜ ଲସ୍ ହେଇଛେ, ଯଦି ସବୁକୁ ଆମେ ଏଡ୍ କରିଦେମା, ତାର ସମଟା ଜିରୋ ଆସବା। ସେଟା ଥିଲା ତମର କିର୍ଚଫ୍ସର ଭୋଲ୍ଟେଜ ଲ। ବୁଝିହେଲା କି ନାଇଁ? ତ କିର୍ଚଫ୍ସ ଭୋଲ୍ଟେଜ ଲ ଇଟା କହବାର୍ ଲାଗି ଚାହୁଁଛେ କି ଯଦି କ୍ଲୋଜ୍ ଲୁପ୍‌କେ ତମେ କନସିଡର କରବ, ଇନେ ତମେ ଯେତେବେଳେ ଇନୁ ଇନକେ ମୁଭ୍ କଲ, ତ କିଛି ପୋଟେନସିଆଲର ଗେନ୍ ହେଲା, ହେଲା, ତୁମର ପୋଟେନସିଆଲର କିଛି ଗେନ୍ ହେଲା, ୟା ତ ଚେଞ୍ଜ ଇନ୍ ପୋଟେନସିଆଲଟା ଆମର ପଜିଟିଭ ରହେଲା। ସେନ୍ତେ ଇ ଜାଗାରେ ମୋର ଚେଞ୍ଜ ଇନ୍ ପୋଟେନସିଆଲଟା ନେଗେଟିଭ ରହେଲା, ଆଉ ଇ ଜାଗାରେ ବି ଚେଞ୍ଜ ଇନ୍ ପୋଟେନସିଆଲଟା ନେଗେଟିଭ ରହେଲା। ତ କେତେଟା ଜାଗାରେ ଚେଞ୍ଜ ଇନ୍ ପୋଟେନସିଆଲ ପଜିଟିଭ ଆଉ କେତେଟା ଜାଗାରେ ଚେଞ୍ଜ ଇନ୍ ପୋଟେନସିଆଲ ନେଗେଟିଭ? ଯେନ୍ତା କି ଇ ଦୁଇଟା ଜାଗାରେ ଚେଞ୍ଜ ଇନ୍ ପୋଟେନସିଆଲ ନେଗେଟିଭରେ ରହେଲା, ଆଉ ଇ ଜାଗାରେ ଚେଞ୍ଜ ଇନ୍ ପୋଟେନସିଆଲଟା ପଜିଟିଭ ରହେଲା। ଯଦି ପୁରା ଗୁଟେ କ୍ଲୋଜ୍ ଲୁପ୍‌ରେ ଯଦି ଆମ ସବୁ ଚେଞ୍ଜ ଇନ୍ ପୋଟେନସିଆଲକେ ନୋଟ୍ କରାଯିବା ଆଉ ସବୁକୁ ଏଡ୍ ଅପ୍ କରି ଦିଆଯିବା, ତାହେଲେ ସେ ସମଟା କେତେ ଆସବା? ଜିରୋ ଆସବା। ଇଟା ହିଁ କହୁଥିଲେ କିର୍ଚଫ୍ସ। ତାର ମାନେ ଯଦି ସିମ୍ପଲ ଲାଙ୍ଗୁଏଜରେ କହେମି କି ଗୁଟେ କ୍ଲୋଜ୍ ଲୁପ୍‌ରେ, କ୍ଲୋଜ୍ ଲୁପ୍ କାହାକେ କୁହାଯାଏ? ଗୁଟେ କ୍ଲୋଜ୍ ସର୍କିଟ୍ ଯେନେ କରେଣ୍ଟ ଫ୍ଲୋ କରୁଛେ, ସେନେ ତମେ ଯଦି ଯେତ୍କି ବି ଭୋଲ୍ଟେଜେସ୍ ଥିବେ, ସବୁ ଭୋଲ୍ଟେଜେସ୍‌ର ଆଲଜେବ୍ରିକ୍ ସମ୍ ନବ, ସେ ସମଟା କେତେ ଆସବା? ଜିରୋ ଆସବା। ଓକେ, ତ ଇନେ ଏନ୍ତା ନାଇଁ କହବ କି 5 ପ୍ଲସ୍ 2 ପ୍ଲସ୍ 3 ଇକ୍ୱାଲ ଟୁ 0। 5 ପ୍ଲସ୍ 2 ପ୍ଲସ୍ 3 ତ 0 ନାଇଁ ହୁଏ, ଲେକିନ୍ 5 ମାଇନସ୍ 2 ମାଇନସ୍ 3ଟା 0 ହେଇପାରବା। ଇନେ -2 କାଏଁଥି ଲେଖା ହଉଛେ? ବିକଜ୍ ଇ ଜାଗାରେ ପୋଟେନସିଆଲର ଲସ୍ ହେଲା। କାଏଁଥିଲାଗି ଲସ୍ ହେଲା? Because you are moving from a higher potential to lower potential. ଯେତେବେଲେ ବି ହାୟର ପୋଟେନସିଆଲରୁ ଲୋୟର ପୋଟେନସିଆଲକେ ଯିବ, ଓବିୟସଲି ତମର ଲସ୍ ହଉଛେ। ଆଉ ଗେନ୍ କେତେବେଳେ ଆସି? ଯେତେବେଳେ ତମର ଲୋୟର ପୋଟେନସିଆଲ ଥିବା ଆଉ ତମେ ମୁଭ୍ କରିଯିବ ହାୟର ପୋଟେନସିଆଲକେ, that time you gain some potential. Okay, so in that time the change in potential is considered to be positive. ତ ଇ ଜାଗାରେ ଯଦି ଆମେ ଗୁଟେ ଏଣ୍ଟି କ୍ଲକୱାଇଜ ଫ୍ୟାସନରେ ମୁଭ୍ କରିଯିମା ଷ୍ଟାର୍ଟିଂ ଫ୍ରମ୍ the battery, ତାହେଲେ କାଣା ହେବା? ମାଇନସ୍‌ରୁ ଯଦି ମୁଇଁ ପ୍ଲସ୍‌କେ ଯାଉଛେ, ଦେଖ, ମାଇନସ୍‌ନୁ ପ୍ଲସ୍, ମାଇନସ୍‌ଟା ଲୋୟର ପୋଟେନସିଆଲ ହେ, ପ୍ଲସ୍‌ଟା ହାୟର ପୋଟେନସିଆଲ ହେ। ତ ଯେତେବେଲେ ବି ଲୋୟର ପୋଟେନସିଆଲରୁ ହାୟର ପୋଟେନସିଆଲକେ ତମେ ଯିବ, ତ ଚେଞ୍ଜ ଇନ୍ ପୋଟେନସିଆଲଟା କାଣା ହେବା? ପଜିଟିଭରେ ଆସବା। ଆଉ ସେଟା କେତେ ଚେଞ୍ଜ ହେଲା? 5 ଭୋଲ୍ଟର ଚେଞ୍ଜ ହେଲା। ଯଦି ମୁଇଁ ଏଜ୍ୟୁମ୍ କରମି ଇ ସାଇଡ୍‌ର ପୋଟେନସିଆଲ 0 ଆଉ ଇ ସାଇଡ୍‌ର ପୋଟେନସିଆଲ 5, ତ 0ରୁ 5କେ ଯାଉଛ ତ 5ର ଗେନ୍ ହେଲା, ହେଲା, 5 ଭୋଲ୍ଟର ପୋଟେନସିଆଲର ଗେନ୍ ହେଲା। ତାପରେ ଇ 5 ପୋଟେନସିଆଲ ନେଇକରି ତମେ ଇ ଜାଗାରେ ପହଞ୍ଚିଲ, ଇ ଜାଗାରେ ତମର ପୋଟେନସିଆଲ କେତେ ଅଛେ? 5 ଅଛେ। ଲେକିନ୍ ଇନକେ ଯେତେବେଳେ ଗଲ, ତମର ପୋଟେନସିଆଲଟା ଡ୍ରପ୍ କରିଗଲା। କେତେ ଡ୍ରପ୍ କରିଗଲା? 2 ଭୋଲ୍ଟ ଡ୍ରପ୍ କରିଗଲା। ତ ଇ ଜାଗାରେ ତମର ପୋଟେନସିଆଲଟା କେତେ ଥିବା? 3 ଥିବା। ଆଉ ସେଇ 3 ନେଇକରି ତମେ ଇ ଜାଗାରେ ପହଞ୍ଚିଲ, ଯେତେବେଳେ ଇନକେ ଯାଉଛ, ତମର ପୋଟେନସିଆଲଟା ଫେର୍ ଥରେ 0 ହେଇଯିବା, ବିକଜ୍ ଇ ପଏଣ୍ଟ, ଇ ଲାଇନର ପୋଟେନସିଆଲଟା କେତେ? 0 ହେ। ତ 3 ପୋଟେନସିଆଲ ନେଇକି ତମେ ଇନେ ପହଞ୍ଚିଲ, ଲେକିନ୍ ଇନେ ଯେତେବେଳେ ପହଞ୍ଚି ଯାଉଛ, ସେତେବେଳେ ପୋଟେନସିଆଲଟା 0 ହେଇଯାଉଛେ, ମାନେ ଫେର୍ ଥରେ ତମେ 3 ଭୋଲ୍ଟର ଲସ୍ କଲ। ସେଥିଲାଗି ତମର ପୋଟେନସିଆଲଟା ଯେତେବେଳେ ଇନେ ପହଞ୍ଚି ଯାଉଛ, 0 ହେଇଯାଉଛେ। ବୁଝିପାରିଲ? ଷ୍ଟାର୍ଟିଂରେ ତମେ ଏଇ ଜାଗାରେ ପୋଟେନସିଆଲ 0 ଥିଲା, ତମେ ଇନକେ ଯେତେବେଳେ ଗଲ, ତମର 5 ଭୋଲ୍ଟର ପୋଟେନସିଆଲ ଗେନ୍ ହେଲା। ତାପରେ ତମର ଇ ଜାଗାକେ ଗଲ, ତ ଇ ଜାଗାରେ ତ ଇ ତାରଟା ଆକ୍ଚୁଆଲି ସମାନ ହିଁ ତ ହେ ନା? ତ ଇନେ ଯଦି 5 ପୋଟେନସିଆଲ ଅଛି, ତ ଇ ଜାଗାରେ ବି 5 ପୋଟେନସିଆଲ ଥିବା ତମର ପାଖେ। ଲେକିନ୍ ଯେତେବେଳେ ରେଜିଷ୍ଟର ଆର ଏଣ୍ଡରେ ପହଞ୍ଚି ଗଲ, ତ 2 ଭୋଲ୍ଟର ପୋଟେନସିଆଲ ଲସ୍ କଲ ତମେ। ତ ଯେତେବେଳେ 2 ଭୋଲ୍ଟ ପୋଟେନସିଆଲ ଲସ୍ କରୁଛ, ତାକେ -2ରେ ଇଣ୍ଡିକେଟ୍ କରୁଛ। 5 ଥିଲା, 2 ଲସ୍ ହେଇଗଲା, ଏବେ କେତେ ଥିବା? 3 ଥିବା। ତ ଇ ଜାଗାରେ ଯେତେବେଳେ ପହଞ୍ଚୁଛ, ତମେ କେତେ ନେଇକରି ପହଞ୍ଚୁଛ? 3 ଭୋଲ୍ଟର ପୋଟେନସିଆଲ ନେଇକରି ପହଞ୍ଚୁଛ। ଆଉ ଇନୁ ଯେତେବେଳେ ଫେର୍ ଇନକେ ମୁଭ୍ କରି ଆସୁଛ, ସେ ଯେନ୍ 3 ଭୋଲ୍ଟର ପୋଟେନସିଆଲ ଥିଲା, ସେଟା ବି ଲସ୍ କରି ଦଉଛ। ତ ସେଥିଲାଗି କାଁ ହଉଛେ? ତମର ପୋଟେନସିଆଲଟା 0 ହେଇଯାଉଛେ ଯେତେବେଳେ ଇ ଜାଗାରେ ପହଞ୍ଚି ଯାଉଛ। ତ ଯେନୁ ଷ୍ଟାର୍ଟ ହେଇଥିଲ, ସେନୁ ଆସିକରି ପହଞ୍ଚି ଗଲ, ଆଉ ପୋଟେନସିଆଲ ଚେଞ୍ଜ କେତେ ହେଲା? 0 ହେଲା। ଷ୍ଟାର୍ଟିଂ ହେଇଥିଲା ତମର ପୋଟେନସିଆଲ 0ରୁ, ଆଉ ଏଣ୍ଡ ହେଲା ତମର ପୋଟେନସିଆଲ ଫେର୍ 0ରେ। ତ ଚେଞ୍ଜ ଇନ୍ ପୋଟେନସିଆଲ କେତେ ଆସଲା? 0 ଆସଲା। ତ କିର୍ଚଫ୍ସ କାଣା କହୁଛନ୍ କି ଗୁଟେ କ୍ଲୋଜ୍ ଲୁପ୍‌ରେ ଯେନେ ଯେନେ ବି ତମର ପୋଟେନସିଆଲର ଚେଞ୍ଜ ହଉଛେ, ଯଦି ସେ ଚେଞ୍ଜ ଇନ୍ ପୋଟେନସିଆଲକେ ଏଡ୍ ଅପ୍ କରାଯିବା, ତାହେଲେ ଆଲଜେବ୍ରିକ୍ ସମ୍ ନିଆଯିବା, ତାହେଲେ ତାର ସମଟା କେତେ ଆସବା? 0 ଆସବା। ବୁଝିହେଲା? ଆଚ୍ଛା, ଇନେ ଆମେ ବେସିକଲି ମୁଭ୍ କରୁଥିଲୁ କେନ୍ ଫ୍ୟାସନରେ? କ୍ଲକୱାଇଜ ଫ୍ୟାସନରେ ମୁଭ୍ କରିଥିଲୁ। ତ ଇଟା ଆସଲା ତମର ରିଜଲ୍ଟଟା, ମାଇନସ୍ ରୁ ପ୍ଲସ୍ ଗଲା ତ 5 ଭୋଲ୍ଟ ପୋଟେନସିଆଲ ଗେନ୍। ତାପରେ ଇନୁ ପ୍ଲସ୍ ରୁ ମାଇନସ୍ କେ ଗଲା ତ 2 ଭୋଲ୍ଟ ର ଲସ୍ ହେଲା ପୋଟେନସିଆଲ ରେ। ପ୍ଲସ୍ ରୁ ମାଇନସ୍ ଗଲା ତ 3 ଭୋଲ୍ଟ ର ପୋଟେନସିଆଲ ଲସ୍ କଲ। ଆଉ 5 ଭୋଲ୍ଟ ଷ୍ଟାର୍ଟିଂ ରେ ଥିଲା, 2 ଇନେ ଲସ୍ କରିଦେଲ, 3 ଇନେ ଲସ୍ କରିଦେଲ, ତ 5 ମାଇନସ୍ 2 ମାଇନସ୍ 3 ଇକ୍ୱାଲ ଟୁ 0 ଲେଖି ଦଉଛ। ତା ମାନେ ଷ୍ଟାର୍ଟିଂ ରେ ଯେତ୍କି ପୋଟେନସିଆଲ ଥିଲା, ଫେର୍ ଏଣ୍ଡିଂ ରେ ଆସଲା ବେଲକେ ସେ ନେଇ ସେତ୍କି ପୋଟେନସିଆଲ ରେ ପହଞ୍ଚି ଗଲ। ଆଚ୍ଛା, ଯଦି ମୁଇଁ ଏଇ ଜାଗାରେ କ୍ଲକୱାଇଜ ମୁଭ୍ ନାଇଁ କରିକରି ଏଣ୍ଟି କ୍ଲକୱାଇଜ ମୁଭ୍ କରିଥିତି, ତାହେଲେ କାଣା ଲେଖିଥିତି? ସପୋଜ ମୁଇଁ ଇ ସାଇଡ୍ ରୁ ମୁଭ୍ କରବାକେ ଷ୍ଟାର୍ଟ କରୁଛେ, ଏନ୍ତେ କରି ମୁଭ୍ କରିକରି ଫେର୍ ଇନେ ଆସିକି ପହଞ୍ଚମି। ତ ଷ୍ଟାର୍ଟିଂ ରେ ତମର ପୋଟେନସିଆଲଟା କେତେ ଥିଲା? 5 ଥିଲା, ହେଲା। ତାପରେ ଇନକେ ଗଲ, ତ ତମର ପୋଟେନସିଆଲଟା 0 ହେଇଗଲା। ତ ଯଦି 5 ରୁ ଇନକେ, ମାନେ ହାୟର ପୋଟେନସିଆଲ ରୁ ଲୋଅର ପୋଟେନସିଆଲ କେ ଯାଉଛ, ତ ତମର ପୋଟେନସିଆଲ ଲସ୍ ହେଲା। କେତେର ଲସ୍ ହେଲା? 5 ର ଲସ୍ ହେଲା। ସେଟାକେ କେନ୍ତି କରି ଲେଖବ? ମାଇନସ୍ 5 କରିକି ଲେଖବ। ତ ପ୍ଲସ୍ ରୁ ମାଇନସ୍ ଗଲେ ମାଇନସ୍ 5 ଲେଖାଗଲା। ତାପରେ ଇନୁ ମାଇନସ୍ ନୁ ପ୍ଲସ୍ କେ ଗଲ, ତା ମାନେ ଇନୁ 0 ପୋଟେନସିଆଲ ଥିଲା, ଆଉ ଇନୁ ଇନକେ ଆସଲ ଯେତେବେଲେ ପୋଟେନସିଆଲ ଗେନ୍ ହେଲା। ଦେଖ, ଏଇ ଜାଗାରେ ତମେ ଜାଣିଛ କି ଏଇଟା ହାୟର ପୋଟେନସିଆଲ, ଏଇଟା ଲୋଅର ପୋଟେନସିଆଲ। ତ ଲୋଅର ପୋଟେନସିଆଲ ହାୟର ପୋଟେନସିଆଲ କେ ଗଲେ ପୋଟେନସିଆଲ ଗେନ୍ ହବା, ହଁ କି ନାଇଁ? ତ ଯଦି ପୋଟେନସିଆଲ ଗେନ୍ ହଉଛେ, କେତେର ପୋଟେନସିଆଲ ଗେନ୍ ହେଲା? 3 ଭୋଲ୍ଟ ର ପୋଟେନସିଆଲ ଗେନ୍। 3 ଭୋଲ୍ଟ ର ପୋଟେନସିଆଲ ଗେନ୍ କେ ପ୍ଲସ୍ 3 ଲେଖି ହବା। ତାପରେ ଫେର୍ ଇନୁ ଯେତେବେଳେ ଇନକେ ଆସଲ, ଫେର୍ ଥରେ ପୋଟେନସିଆଲ ଗେନ୍ ହେଲା, ବିକଜ ଫେର୍ ଥରେ ତମେ ଲୋଅର ପୋଟେନସିଆଲ ରୁ ହାୟର ପୋଟେନସିଆଲ କେ ଯାଉଛ। ତ ଲୋଅର ପୋଟେନସିଆଲ ଏଇଟା ଥିଲା ଆଉ ହାୟର ପୋଟେନସିଆଲ ଏଇଟା, ଫେର୍ 2 ଭୋଲ୍ଟ ର ପୋଟେନସିଆଲ ଗେନ୍ ହେଲା, ଯେନ୍ଟା କି ଇକ୍ୱାଲ ଟୁ 0 ହବା, ବିକଜ ଏଇ ଜାଗାରେ ତମର ପୋଟେନସିଆଲ ଫେର୍ ଥରେ 5 ହେଇଗଲା। ତ ଷ୍ଟାର୍ଟିଂ ହେଇଥିଲା 5 ଭୋଲ୍ଟ ର ପୋଟେନସିଆଲ ରୁ, ଏଣ୍ଡ କଲେ ଫେର୍ ଥରେ ପ୍ଲସ୍ 5 ଭୋଲ୍ଟ ର ପୋଟେନସିଆଲ ରେ। ତ there is no change in the potential if you move from the same point, if you start from one point and end up in the same point. ତ ସେ କେସ୍ ରେ ଗୁଟେ କ୍ଲୋଜ ଲୁପ୍ ରେ ଯେନ୍ ପଏଣ୍ଟ ରୁ ଷ୍ଟାର୍ଟ କରୁଛ, ଯଦି ସେ ପଏଣ୍ଟ ରେ ଆସିକି ଫେର୍ ଥରେ ପହଞ୍ଚି ଯାଉଛ, ତାହେଲେ ଯେନ୍ କେତେଟା ଜାଗାରେ ତମର ପୋଟେନସିଆଲ ଗେନ୍ ହେଇଥିବା ଆଉ କେତେଟା ଜାଗାରେ ଲସ୍ ହେଇଥିବା, ଲେକିନ୍ ତାଙ୍କର ଆଲଜେବ୍ରିକ ସମ୍ ଯେତେବେଳେ ବାହାର କରାଯିବା, ସେଟା 0 ହିଁ ଆସବା। ତ ଏଇଟା ଥିଲା ତମର ବେସିକ କନସେପ୍ଟ। ତ ଇନୁ ଆମେ କାଣା ମାର୍କ କଲୁ କି ଯେତେବେଳେ ଆମେ ପ୍ଲସ୍ ରୁ ମାଇନସ୍ ଯାଉଛୁ, ସେତେବେଳେ ଆମେ କାଣା କରୁଥିଲୁ? ପ୍ଲସ୍ ରୁ ଯେତେବେଳେ ମାଇନସ୍ କେ ଗଲୁ, ସେତେବେଳେ ଆମେ କାଣା କଲୁ? ମାଇନସ୍ ଲେଖଲୁ। ପ୍ଲସ୍ ରୁ ମାଇନସ୍ ଲାଗି ମାଇନସ୍, ଫେର୍ ମାଇନସ୍ ରୁ ପ୍ଲସ୍ ଲାଗି ପ୍ଲସ୍ ଲେଖୁଛୁ, ଆଉ ମାଇନସ୍ ରୁ ପ୍ଲସ୍ କେ ଗଲେ ଫେର୍ ପ୍ଲସ୍ ଲେଖୁଛୁ। ଯଦି ଆମେ ଏନେ କ୍ଲକୱାଇଜ ଫ୍ୟାସନ ରେ ମୁଭ୍ କରୁଥିଲୁ, ତ ମାଇନସ୍ ରୁ ପ୍ଲସ୍ ଲାଗି ପ୍ଲସ୍ ଲେଖୁଥିଲ, ପ୍ଲସ୍ ରୁ ମାଇନସ୍ ଲାଗି ମାଇନସ୍ ଲେଖୁଥିଲ, ପ୍ଲସ୍ ରୁ ମାଇନସ୍ ଲାଗି ଇନେ ବି ମାଇନସ୍ ଲେଖୁଥିଲ, ଇକ୍ୱାଲ ଟୁ 0 ଲେଖି ଦଉଥିଲ। ହେଲା? ତ ଏଇଟା ହିଁ ତମର ବେସିକ ଆଏ ତମର କିର୍ଚଫ୍ସ ର ଭୋଲ୍ଟେଜ ଲ କେ ବୁଝବାର ଲାଗି। ସେ କହୁଛନ୍ କି ଯେତ୍କି ବି ଭୋଲ୍ଟେଜେସ୍ ଅଛନ୍ ଗୁଟେ କ୍ଲୋଜ ଲୁପ୍ ରେ, ଯଦି ସବୁ ଭୋଲ୍ଟେଜେସ୍ ମାନଙ୍କର ତମେ ସମ୍ ବାହାର କରବ, ସେଟା କେତେ ଆସବା? 0 ଆସବା। ଦେଖ, ଇନେ 2 ଭୋଲ୍ଟ ଅଛି, ଇନେ 3 ଭୋଲ୍ଟ, ଇନେ 5 ଭୋଲ୍ଟ। ସବକର ଦେଖ, ଆଲଜେବ୍ରିକ ସମ୍ ନିଆଗଲା, ତ କେତେ ଆସଲା? 0 ଆସଲା। ଇନେ ପ୍ଲସ୍ 5 ଭୋଲ୍ଟ ଥିଲା, ଇନେ ପ୍ଲସ୍ 5 ଭୋଲ୍ଟ ଥିଲା, ଇନେ ମାଇନସ୍ 2 ଭୋଲ୍ଟ ଥିଲା, ଇନେ ମାଇନସ୍ 3 ଭୋଲ୍ଟ ଥିଲା। ତ ସବକର ପୋଟେନସିଆଲ କେ ଯେତେବେଳେ ମିଶେଇ ଦିଆଗଲା, କାଣା ଆସଲା? 0 ଆସଲା। ଏଇଟା ହେଉଛି ତମର କିର୍ଚଫ୍ସ ର ଭୋଲ୍ଟେଜ ଲ। ଆଉ ଯଦି ତମେ କ୍ଲକୱାଇଜ ବି ତମେ ହିସାବ କରବ ବୋଇଲେ ଠିକ୍ ହେ, ଏଣ୍ଟି କ୍ଲକୱାଇଜ ହିସାବ କଲେ ବି ଠିକ୍ ଅଛେ। ଦୁହି ଇକ୍ୱେସନ ରେ କିଛି ଡିଫରେନ୍ସ ହିଁ ନାଇଁନ, ଇନେ ଖାଲି ସାଇନ୍ ର ଚେଞ୍ଜେସ୍ ଆସୁଛେ, ଆଉ କିଛି ନାଇଁ। ତ ଗୋଟେ କ୍ଲୋଜ ଲୁପ୍ ରେ କେନ୍ତେ କରି ତମେ ଇକ୍ୱେସନ ଫର୍ମ କରୁଛ, KVL equation, ବୁଝି ପାରଲ କି ନାଇଁ? ତ ଯଦି ଆମେ ମାଇନସ୍ ନୁ ପ୍ଲସ୍ କେ ଯାଉଛୁ, ତ ତମେ କାଣା ବୁଝବ କି ପୋଟେନସିଆଲ ମୋର ଷ୍ଟାର୍ଟିଂ ରୁ କମ୍ ଥିଲା, ଏବେ ମୋର ବେଶୀ ଆସିଗଲା। ମାଇନସ୍ ନୁ ପ୍ଲସ୍ ବୋଇଲେ ପୋଟେନସିଆଲ ରେ ମୋର ବେସିକଲି ଗେନ୍ ହେଲା, ଆଉ ଗେନ୍ ଇନ୍ ପୋଟେନସିଆଲ କେ ଆମେ ପ୍ଲସ୍ ସାଇନ୍ ରେ ରିପ୍ରେଜେଣ୍ଟ କର୍ମା, ହଁ କି ନାଇଁ? ତାପରେ ଇନେ ପ୍ଲସ୍ 5 ଭୋଲ୍ଟ ର ପୋଟେନସିଆଲ ଗେନ୍ କରି ସାରିଲା ପରେ ତମେ ଇନେ ଆସିକି ପହଞ୍ଚିଲ, ଆଉ ଇନୁ ଯେତେବେଳେ ଆର ଏଣ୍ଡ କେ ଗଲ, ତମର ପୋଟେନସିଆଲ ଲସ୍ ହେଇଗଲା। କେତେ ଭୋଲ୍ଟ ର ପୋଟେନସିଆଲ ଲସ୍ ହେଲା? 2 ଭୋଲ୍ଟ ପୋଟେନସିଆଲ ଲସ୍ ହେଲା। ତ ଯଦି 2 ଭୋଲ୍ଟ ର ପୋଟେନସିଆଲ ଲସ୍ ହେଇଛି, ତ ତାକେ ରିପ୍ରେଜେଣ୍ଟ କେନ୍ତା କରି କରବ? ମାଇନସ୍ 2 ଲେଖିକିରି, ହେଲା। ତ ଇନେ ହେଇଥିଲା ତମର ଗେନ୍ ଇନ୍ ପୋଟେନସିଆଲ, ଇନେ ଲସ୍ ଇନ୍ ପୋଟେନସିଆଲ, ଇ ଜାଗାରେ ଫେର୍ ଥରେ ଲସ୍ ଇନ୍ ପୋଟେନସିଆଲ ହେଇଗଲା 3 ଭୋଲ୍ଟ ର। ତାର ମାନେ ଯେତ୍କି ତମର ଥିଲା 5 ଭୋଲ୍ଟ, ଇନେ 2 ଲସ୍ କଲ, ଇନେ 3 ଲସ୍ କଲ, ଆଉ ଷ୍ଟାର୍ଟିଂ ଫେର୍ ଥରେ ତମର ପୋଟେନସିଆଲ ଯେନ୍ 0 ରୁ ଷ୍ଟାର୍ଟ କରିଥିଲ, ସେଇ 0 ରେ ଆସିକିରି ପହଞ୍ଚି ଗଲ। ଓକେ। ତ ଏବେ ଆଉ ଗୋଟେ କ୍ୱେଶ୍ଚିନ୍ ଟେ ଆମେ କରୁ। ତ ଇନେ ଦେଖ, ଯେନ୍ କ୍ୱେଶ୍ଚିନ୍ ଟା ଦେଇଛେ, ଇ କ୍ୱେଶ୍ଚିନ୍ ନେ ଆମକୁ ସଲଭ୍ କରବାର ଅଛେ। ଓକେ, କରେଣ୍ଟ ର ଭ୍ୟାଲ୍ୟୁ ଆମକୁ ଜାନବାର ଅଛେ କି ସର୍କିଟ ରେ କେତେର କରେଣ୍ଟ ଫ୍ଲୋ କରବା। ତ ଆମେ ଇନୁ କରେଣ୍ଟ ଯେନ୍ ଫ୍ଲୋ କରାମା, 4 ଭୋଲ୍ଟର ବ୍ୟାଟେରୀରୁ କରେଣ୍ଟ ବାହାର କରି ଦେଇ ପାରମା। ଯଦି ଇନୁ ପ୍ଲସ୍‌ରୁ କରେଣ୍ଟ ବାହାରିଲା, ତାହେଲେ ସେ କରେଣ୍ଟ ଏନ୍ତି କରି ଫ୍ଲୋ କରବା। ଇଟା ଗୁଟେ ମେଥଡ ହେଇପାରେ। ୟା ତ ତମେ 10 ଭୋଲ୍ଟର ବ୍ୟାଟେରୀ ସୋର୍ସ ଯେନ୍ ଅଛେ, ସେ ତାର ପଜିଟିଭରୁ କରେଣ୍ଟ ବାହାର କର, ସାର୍କୁଲେଟ କରିଦିଅ, ସେଟା ବି ହେଇପାରବା। ତ ଆମେ ଦେଖିଲେ କି ଦୁହି ବ୍ୟାଟେରୀ ଭିତରୁ ଯେନ୍ ଯାହାର ବ୍ୟାଟେରୀର ଭୋଲ୍ଟେଜଟା ବେଶୀ, ସେନୁ ଆମେ ଭୋଲ୍ଟେଜଟା ବାହାର କଲେ ବେଟର ହେ। ତ ମୁଁ କାଁ କଲି, ଯେନ୍ 10 ଭୋଲ୍ଟର ବ୍ୟାଟେରୀ ସୋର୍ସ, ସେ ତାର ପଜିଟିଭରୁ ଗୁଟେ କରେଣ୍ଟଟେ I ଟେ ଡ୍ର କଲି। ସେ I current ଇନୁ ଫ୍ଲୋ ହେଲା, ସେ I କରେଣ୍ଟଟା ଆସଲା, ଫ୍ଲୋ ହେଇକରି ବ୍ୟାଟେରୀର ରିଟର୍ନ କରିକି ପଲେଇ ଆସଲା। ତା ମାନେ ବ୍ୟାଟେରୀର ପ୍ଲସ୍‌ରୁ କରେଣ୍ଟଟେ ବାହାରଲା, ଯେନ୍ ସର୍କିଟ ଅଛେ, ସର୍କିଟରେ ଫ୍ଲୋ କରିକରି ବ୍ୟାଟେରୀର ମାଇନସ୍‌କେ ରିଟର୍ନ ହେଇକରି ଆସିଗଲା। ତ ଏବେ ଆମେ ଚାହୁଁଛୁ କି କିର୍ଚଫ୍ସର ଭୋଲ୍ଟେଜ ଲକେ ବୁଝବାର୍ ଲାଗି। ତ ଦେଖ, ଯେତେବେଳେ କରେଣ୍ଟଟା ଫ୍ଲୋ କରୁଥିବା ଏଇ ରେଜିଷ୍ଟରରେ, ଏଇଟା ଅବଭିୟସଲି ହାୟର ପୋଟେନସିଆଲ ହେଇଥିବ, ଏଇଟା ଲୋୟର ପୋଟେନସିଆଲ ହେଇଥିବ, ସେଥିଲାଗି କରେଣ୍ଟଟା ହାୟରରୁ ଲୋୟରକେ ମୁଭ୍ କରୁଛେ, ହଁ କି ନାଇଁ? ଏଇଟା ପ୍ଲସ୍ ଆସିଗଲା, ଏନେ ମାଇନସ୍ ଆସିଗଲା। ସେମିତି କରି ଏଇ ଜାଗାରେ ପ୍ଲସ୍, ଏନେ ମାଇନସ୍ ଆସବା, ଏନେ ପ୍ଲସ୍, ଏନେ ମାଇନସ୍ ଆସବା, ଏନେ ପ୍ଲସ୍, ଏନେ ମାଇନସ୍ ଆସବା। ଫାର୍ଷ୍ଟ ମୁଇଁ କାଁ କଲି, ଗୋଟେ କରେଣ୍ଟ ଫ୍ଲୋ କରିଦେଲି। ସେ କରେଣ୍ଟର ଫ୍ଲୋ ଡାଇରେକ୍ସନ ହିସାବରେ ମୁଇଁ ରେଜିଷ୍ଟର ମାନଙ୍କୁ ପୋଲାରିଟି ଆସାଇନ୍ କରିଦେଲି। ଏତ୍କି ବୁଝି ହେଇଗଲା। ଏବେ ଆମେ ଇକ୍ୱେସନ ଲେଖବାର୍ ଲାଗି ଚାହୁଁଛୁ କିର୍ଚଫ୍ସ ଭୋଲ୍ଟେଜ ଲର। କିର୍ଚଫ୍ସ ଭୋଲ୍ଟେଜ ଲ କାଣା କହୁଛେ କି ତମେ କେନ୍ସି ବି ଗୋଟେ ପଏଣ୍ଟରୁ ଷ୍ଟାର୍ଟ କର। ସପୋଜ ମୁଇଁ ଏଇ ଜାଗାରୁ, ଏଇ ଯେନ୍ 10 ଭୋଲ୍ଟର ବ୍ୟାଟେରୀ ସୋର୍ସ ଅଛି, ସେତାନୁ ହିଁ ଷ୍ଟାର୍ଟ କରୁଛେ। ଆଚ୍ଛା, ମାଇନସ୍‌ରୁ ଆମେ ପ୍ଲସ୍‌କେ ମୁଭ୍ କରୁଛୁ, ତା ମାନେ କାଣା? ଲୋୟର ପୋଟେନସିଆଲ, ହାୟର ପୋଟେନସିଆଲ, ତ ପୋଟେନସିଆଲରେ କାଣା ଆସବା? ଗେନ୍ ଆସବା କି ନାଇଁ? କେତେର ପୋଟେନସିଆଲ ଗେନ୍ ଆସବା? 10 ଭୋଲ୍ଟର ପୋଟେନସିଆଲ ଗେନ୍ ଆସବା। ଏଥି କାହାର ଡାଉଟ୍ ଅଛି? ନାଇଁ। ମୁଇଁ ଇ ଜାଗାରୁ ଷ୍ଟାର୍ଟ କରୁଛି, ତମେ କେନ୍ସି ବି ଜାଗାରୁ ଷ୍ଟାର୍ଟ କରିପାରବ। ଇନୁ ଷ୍ଟାର୍ଟ କର, ବୁଲି ବୁଲା କରି ଇନେ ଆସିକି ପହଞ୍ଚିବ। ଯଦି ଇନୁ ଷ୍ଟାର୍ଟ ହଉଛ, ବୁଲି ବୁଲା କରି ଇନେ ଆସିକି ପହଞ୍ଚିବ। ଆଉ ମୁଇଁ କେନ୍ ଫ୍ୟାସନରେ ମୁଭ୍ କରବାର୍ ଲାଗି ଚାହୁଁଛେ? ଏଣ୍ଟି କ୍ଲକୱାଇଜ ଫ୍ୟାସନରେ। ଠିକ୍ ଅଛେ, ଏଣ୍ଟି କ୍ଲକୱାଇଜ ମୁଇଁ ମୁଭ୍ କରବାର୍ ଲାଗି ଚାହୁଁଛେ। କ୍ଲକୱାଇଜ, ଏଇଟା ହେଇଗଲା କ୍ଲକୱାଇଜ ଡାଇରେକ୍ସନ, ଏଇଟା ହେଇଗଲା ଆମର ଏଣ୍ଟି କ୍ଲକୱାଇଜ ଡାଇରେକ୍ସନ। ତ ଲେଟ୍ ମୁଇଁ ଏଣ୍ଟି କ୍ଲକୱାଇଜ ମୁଭ୍ କରୁଛେ ଆଉ ଷ୍ଟାର୍ଟ ହଉଛେ ଏଇ ଜାଗାରୁ, ଆଉ ଏଇ ଜାଗାରେ ଆସି ମତେ ପହଞ୍ଚିବାର ଅଛେ। ତ ମାଇନସ୍‌ରୁ ପ୍ଲସ୍‌କେ ଗଲି ବୋଇଲେ 10 ଭୋଲ୍ଟର ପୋଟେନସିଆଲ ଗେନ୍ ହେଲା। ଠିକ୍ ଅଛେ। ତ ଷ୍ଟେଟମେଣ୍ଟ କାଣା ଥିଲା କିର୍ଚଫ ଭୋଲ୍ଟେଜର କି ଯେତ୍କି ବି ଭୋଲ୍ଟେଜ ଅଛନ୍ ଗୋଟେ କ୍ଲୋଜ ସର୍କିଟରେ, ଯେତ୍କି ବି ଭୋଲ୍ଟେଜ ଅଛେ ସବକୁ ମିଶେଇ ଦେଲେ ଜିରୋ ଆସବା, ସେଟା ହିଁ ଷ୍ଟେଟମେଣ୍ଟ ଥିଲା। ଠିକ୍ ଅଛେ। ତ ମାଇନସ୍‌ରୁ ପ୍ଲସ୍‌କେ ଗଲି ଯେ ମୋର ପୋଟେନସିଆଲ ଗେନ୍ ଆସଲା, ହଁ କି ନାଇଁ? କେତେର ପୋଟେନସିଆଲ ଗେନ୍ ଆସଲା? 10 ଭୋଲ୍ଟର ପୋଟେନସିଆଲ ଗେନ୍। ତାପରେ ମୁଇଁ ରେଜିଷ୍ଟର ନିକେ ଆସଲି, ପ୍ଲସ୍‌ରୁ ମାଇନସ୍‌କେ ଗଲି। ଦେଖ, ଷ୍ଟାର୍ଟିଂରେ ହାୟର ପୋଟେନସିଆଲ, ଇନେ ପହଞ୍ଚିଲା ବେଳକେ ଲୋୟର ପୋଟେନସିଆଲ, ତ ପୋଟେନସିଆଲ ଡ୍ରପ୍ ଆସିଛେ। ପୋଟେନସିଆଲ ଡ୍ରପ୍‌କେ ଆମେ ମାଇନସ୍‌ରେ ଇଣ୍ଡିକେଟ କରମା। କେତେ ପୋଟେନସିଆଲ ଡ୍ରପ୍ କରିଗଲା? ଇ ରେଜିଷ୍ଟରରେ କେତେ ଭୋଲ୍ଟେଜ ଥିଲା? 2I voltage ଥିବା କି ନାଇଁ? ରେଜିଷ୍ଟରର ରେଜିଷ୍ଟାନ୍ସ ହଉଛେ 2 ଆଉ କରେଣ୍ଟ ଫ୍ଲୋ କରୁଛେ ରେଜିଷ୍ଟର I। ତ ରେଜିଷ୍ଟର ପାଖେ କେତେ ଭୋଲ୍ଟେଜ ଥିବା? 2I ଆମାଉଣ୍ଟର ଭୋଲ୍ଟେଜ ଥିବା। ତାର ମାନେ ଇ ଆମାଉଣ୍ଟର ଭୋଲ୍ଟେଜଟା ଡ୍ରପ୍ କରିଗଲା। ଠିକ୍ ଅଛେ। ତାପରେ ଆମେ ଇନେ ଆସିକି ପହଞ୍ଚିଲୁ, ଇନେ ବି ଦେଖ, ପ୍ଲସ୍‌ରୁ ମାଇନସ୍ ଯାଇଛୁ ବୋଇଲେ minus 1I। This is the current flowing through this resistance. ଇ ରେଜିଷ୍ଟାନ୍ସ କେତେ କରେଣ୍ଟ ଫ୍ଲୋ କରୁଥିବା? I current flow କରୁଥିବା। ରେଜିଷ୍ଟର ରେଜିଷ୍ଟାନ୍ସ କେତେ ଅଛେ? 1 ଓମ୍ ଅଛେ। ତ ଇ ରେଜିଷ୍ଟର ପାଖେ ଭୋଲ୍ଟେଜ କେତେ ଥିବା? 1 into I। Ohm's law, simple Ohm's law, voltage is equal to current into resistance. ତ କରେଣ୍ଟ ଇଣ୍ଟୁ ରେଜିଷ୍ଟାନ୍ସ କରିଦେଲେ ମୁଇଁ ରେଜିଷ୍ଟର ପାଖେ କେତେ ଭୋଲ୍ଟେଜ ଜାଣି ପକାମି। ତ 1I ଆମାଉଣ୍ଟର ଭୋଲ୍ଟେଜ ଥିଲା, ଆଉ ହେଟା ବି ତମର ଲସ୍ ହିଁ ହଉଛେ। ଇ ଜାଗାରେ ପୋଟେନସିଆଲ ଗେନ୍ ହେବା, ଲସ୍ ହିଁ ହଉଛେ। ତାପରେ ଫେର୍ ଥରେ ମୁଇଁ ପ୍ଲସ୍‌ରୁ ମାଇନସ୍ ଆସିଲି ବୋଇଲେ ମାଇନସ୍ 2I, ଇ ଆମାଉଣ୍ଟର ପୋଟେନସିଆଲଟା ଇ ଜାଗାରେ ଡ୍ରପ୍ କରିଗଲା। ତାପରେ ଆସଲି ଇ ଜାଗାକେ, ବ୍ୟାଟେରୀର ପ୍ଲସ୍, ବଡ଼ ଗାର ଯେନ୍ ଥିବାଟାକେ ବ୍ୟାଟେରୀର ପ୍ଲସ୍ ଭାବବ, ଛୋଟ ଗାରକେ ବ୍ୟାଟେରୀର ମାଇନସ୍ ଭାବବ। ତ ପ୍ଲସ୍‌ରୁ ମାଇନସ୍ ଆସିଲେ ଫେର୍ ମାଇନସ୍ ଲେଖମା। କେତେ ଭୋଲ୍ଟର ଡ୍ରପ୍? 4 ଭୋଲ୍ଟର ଡ୍ରପ୍। ତାପରେ ଫେର୍ ଇନକେ ଆସଲେ, ପ୍ଲସ୍‌ରୁ ମାଇନସ୍ ଗନୁ, ପ୍ଲସ୍‌ରୁ ମାଇନସ୍ ଗଲେ ମାଇନସ୍ 1I equal to 0। ଇଟା ହବା ଆମର ଇକ୍ୱେସନଟା। ଦେଖ, ଇତାର ପରେ ତ ଆମେ ଫେର୍ ତ ଇନକେ ପହଞ୍ଚି ଯିବା ନା। ତ ଇନୁ ଷ୍ଟାର୍ଟ ହେଇଥିଲୁ, ଆଉ ଇନେ ଆସିକିରି ପହଞ୍ଚି ବି ଗଲୁ। ତ 10ରୁ ଷ୍ଟାର୍ଟ ହେଲା, ତାପରେ 2I, ତାପରେ ଇନେ 1I ର ଡ୍ରପ୍, ଇନେ 2I ର ଡ୍ରପ୍, ଇନେ 4 ଭୋଲ୍ଟର ଡ୍ରପ୍, ଆଉ ଇନେ ଫେର୍ ଥରେ 1 ଇଣ୍ଟୁ I ର ଭୋଲ୍ଟେଜ ଡ୍ରପ୍ ଇନେ ହେଲା। ଠିକ୍ ଅଛେ। ତ ଗେନ୍ ଖାଲି ଇ ଜାଗାରେ ଥିଲା, ବାକି ସବୁନେ ଆକ୍ଚୁଆଲି ଲସ୍ ହିଁ ହେଇଛେ, ଇକ୍ୱାଲ ଟୁ 0। ଯେତ୍କି ବି ଗେନ୍ ଆଉ ଯେତ୍କି ବି ଲସ୍ ହେଇଛେ, ସବକୁ ମିଶେଇ ଦେଲେ କେତେ ଆସବା? 0 ଆସବା। ହେଟା ହିଁ ବେସିକ୍ ତମର କିର୍ଚଫ୍ସ ଭୋଲ୍ଟେଜ ଲର। ଓକେ, ତ ଇନେ 10 ଲେଖା ଯାଉଛେ, 10 minus 2I minus 1I minus 2I minus 1I। ତ ଏଇଟା କେତେ ହେଇଯିବା? 2, 2, 4, 6, minus 6I, okay, minus 4 is equal to 0. 10 minus 6 is 6, minus 6I equal to 0. So 6 is equal to 6I and I equal to 1 ampere. ତ ଇନୁ ଆମେ ବାହାର କଲୁ କି ସର୍କିଟରେ ଯେନ୍ କରେଣ୍ଟଟା ଫ୍ଲୋ କରୁଛେ, ସେଟା ବେସିକଲି 1 ଏମ୍ପିୟରର କରେଣ୍ଟ ଫ୍ଲୋ କରୁଛେ। ଇନୁ ବାହାରିଲା। ତ ଏବେ ବୁଝ, 10 ଭୋଲ୍ଟ ଥିଲା, ଇନେ କେତେର ଡ୍ରପ୍ ହେଇଗଲା? କରେଣ୍ଟ ହଉଛେ 1 ଏମ୍ପିୟର, ତ ଇନେ 2 ଭୋଲ୍ଟର ଡ୍ରପ୍ ହେଇଥିବା। ଓକେ, ଇନେ କେତେର ଡ୍ରପ୍ ହେଇଥିବା? 1 ଭୋଲ୍ଟର ଡ୍ରପ୍। ତ ଟୋଟାଲ 3 ଭୋଲ୍ଟ ଡ୍ରପ୍ କରିଗଲାନ। ଇନେ ଫେର୍ ଥରେ 2 ଭୋଲ୍ଟ ଡ୍ରପ୍ କଲା, 5 ଭୋଲ୍ଟର ଡ୍ରପ୍ ହେଇଗଲା। ଫେର୍ ଇନେ 4 ଭୋଲ୍ଟ ଡ୍ରପ୍ ହେଲା, ଟୋଟାଲ 9 ଭୋଲ୍ଟର ଡ୍ରପ୍ ହେଇଗଲାନ। ଇନେ ଫେର୍ ଏକ୍ସଟ୍ରା 1 ଭୋଲ୍ଟ ଯେନ୍ ଥିଲା ହେଟା ଡ୍ରପ୍ କରିଗଲା। ତ ଷ୍ଟାର୍ଟିଂ ହେଇଥିଲା ଇନେ ଜିରୋ ପୋଟେନସିଆଲରୁ, ଇନ୍ କେତେବେଳେ ମୁଭ୍ କଲା 10 ଭୋଲ୍ଟର ଗେନ୍, ତାପରେ ସେ 10ଟା କଣ୍ଟିନ୍ୟୁଅସଲି ଲସ୍ ହେତେ ଗଲା ରେଜିଷ୍ଟର ଆଉ ବ୍ୟାଟେରୀରେ, ଆଉ ଫାଇନାଲି ତମର ଯେତେବେଳେ ଫେର୍ ଇନ୍ ଆସିକି ପହଞ୍ଚିଲ, ପୋଟେନସିଆଲ ଫେର୍ ଜିରୋ ହେଇଗଲା। ବୁଝିହେଲା କି ନାଇଁ? ଇନେ 10 ଭୋଲ୍ଟର ପୋଟେନସିଆଲ ଗେନ୍ ହେଲା, ଇନେ 2ର ଲସ୍, ଇନେ 1 ଭୋଲ୍ଟର ଡ୍ରପ୍, ଇନେ 2 ଭୋଲ୍ଟର ଡ୍ରପ୍, ଇନେ 4 ଭୋଲ୍ଟର ଡ୍ରପ୍, ଆଉ ହେନ୍ତା ହେଇକରି ଇନେ ଫେର୍ 1 ଭୋଲ୍ଟ ଡ୍ରପ୍ ହେଇଗଲା। ତ ତମର ଯେତ୍କି ଭୋଲ୍ଟେଜ ଗେନ୍ ହେଇଥିଲା ସବୁ ସରିଗଲା, ତ ଇନେ ଫେର୍ ଥରେ ପହଞ୍ଚିଗଲ। ତ ଇଟା ହେଲା ତମର ଇକ୍ୱେସନ ଫର୍ମରେ ଯେନ୍ତା ଲେଖା ହେଇଛେ, ଆଉ ଆମେ ଇନେ ମୁଭ୍ କେନ୍ତି କରି କରିଛୁ, ଏଣ୍ଟି କ୍ଲକୱାଇଜ ଫ୍ୟାସନରେ ମୁଭ୍ କରିକରି ଇକ୍ୱେସନଟା ଲେଖା ହେଇଛେ। ଠିକ୍ ଅଛେ? ତମେ ଚାହିଁଥିଲେ କ୍ଲକୱାଇଜ ଫ୍ୟାସନରେ ବି ମୁଭ୍ କରିକରି ଇକ୍ୱେସନ ଲେଖି ପାରିଥିତ। ତ ଯଦି କ୍ଲକୱାଇଜ ଫ୍ୟାସନରେ ମୁଭ୍ କରୁଛ, ତାହେଲେ କାଁ ହେଇଯିତା? ପ୍ଲସ୍‌ରୁ ମାଇନସ୍, ଇକ୍ୱେସନଟା କାଁ ହେଇଯିତା? ପ୍ଲସ୍‌ରୁ ମାଇନସ୍‌କେ ମୁଭ୍ କରିଥିତ ତ ମାଇନସ୍ 10, ତାର ମାନେ ପ୍ଲସ୍‌ରୁ ମାଇନସ୍ ଆସିଲା ତ 10 ଭୋଲ୍ଟର ପୋଟେନସିଆଲ ଡ୍ରପ୍ ହେଲା। ତାପରେ ଇନେ ସବୁଥିରେ ଆକ୍ଚୁଆଲି ଗେନ୍ ହେଇଥିବା। ଦେଖ କେନ୍ତି କରି, ଦେଖ, ପ୍ଲସ୍‌ରୁ ମାଇନସ୍ ଆସିଲ ତ କାଁ ହେଲା? ମାଇନସ୍ 10 ଭୋଲ୍ଟର ପୋଟେନସିଆଲ ଡ୍ରପ୍। ତାପରେ ଇନକେ ଦେଖ, ମାଇନସ୍‌ରୁ ପ୍ଲସ୍, ମାନେ ଲୋ ପୋଟେନସିଆଲ ହାଇ ପୋଟେନସିଆଲ ଗଲ ତ ପୋଟେନସିଆଲର ଗେନ୍ ଆସିଥିବା। କେତେର ଗେନ୍ ଆସିଥିବା? ପ୍ଲସ୍ 1 ଆଇର ପୋଟେନସିଆଲ ଗେନ୍ ଆସିଥିବା। ଠିକ୍? ତାପରେ ଇନୁ ମାଇନସ୍‌ରୁ ପ୍ଲସ୍‌କେ ଗଲ ତ ପ୍ଲସ୍ 4 ଭୋଲ୍ଟର ପୋଟେନସିଆଲ ଗେନ୍। ତାପରେ ଫେର୍ ମାଇନସ୍‌ରୁ ପ୍ଲସ୍‌କେ ଗଲ ତ ପ୍ଲସ୍ 2 I ଆମାଉଣ୍ଟର ପୋଟେନସିଆଲ ଗେନ୍। ତାପରେ ଫେର୍ ମାଇନସ୍‌ରୁ ପ୍ଲସ୍‌କେ ଗଲ ତ ପ୍ଲସ୍ 1 I ଆମାଉଣ୍ଟର ପୋଟେନସିଆଲ ଗେନ୍। ଦେନ୍ ମାଇନସ୍‌ନୁ ପ୍ଲସ୍ ଆସିଲ, ପ୍ଲସ୍ 2 I ଆମାଉଣ୍ଟର ପୋଟେନସିଆଲ ଗେନ୍ ଇକ୍ୱାଲ ଟୁ 0। ଏଟା ତମେ ଏଟା ତମେ କ୍ଲକୱାଇଜ ଫ୍ୟାସନରେ ମୁଭ୍ କରିଛ, ଏଟା ତମେ ବେସିକାଲି କ୍ଲକୱାଇଜ ଫ୍ୟାସନରେ ମୁଭ୍ କରିକରି ଇକ୍ୱେସନଟା ଲେଖିଛ। ତ ସେଇ ହିସାବରେ ଦେଖୁ କି ଆନ୍ସରଟା ସମାନ ଆସୁଛେ କି ଅଲଗା ଆସିଯାଉଛେ। ମାଇନସ୍ 10 ପ୍ଲସ୍ 4, ମାଇନସ୍ 6 ପ୍ଲସ୍ ଏଇଟା ତମେ ଯଦି ସବୁ ମିଶେଇ ଦବ ବୋଇଲେ କେତେ ଆସବା? 6 I ଆସବା, equal to 0। Minus 6 equal to minus 6i. So 6 is equal to 6i, i equal to 1 ampere. ତ ଏଇ ହିସାବରେ ବି ତମର ଆନ୍ସର ଠିକ୍ ଆସୁଛେ, 1 ଏମ୍ପିୟର କରେଣ୍ଟ ଆସୁଛେ। ମୁଁ ଏଇ ଜାଗାରେ କ୍ଲକୱାଇଜ ଫ୍ୟାସନରେ ମୁଭ୍ କଲି, ସବୁ ପୋଲାରିଟି ମାନଙ୍କୁ ନେଇକରି ଇକ୍ୱେସନଟା ଲେଖଲି, ସେନେ ବି ମୋର i equal to 1 ampere ଆସିଲା। ତମର କନଭେନିଏଣ୍ଟ ହିସାବରେ ତମେ କ୍ଲକୱାଇଜ ମୋସନରେ ନିଅ କି ଏଣ୍ଟି କ୍ଲକୱାଇଜ ମୋସନରେ ନିଅ, ଇକ୍ୱେସନ ଲେଖି ହେବା। ଯଦି କ୍ୱେଶ୍ଚନ ତମକୁ କହିଦେଇଛି କି କ୍ଲକୱାଇଜ ମ୍ୟାନରରେ ନେବାର ଅଛି, ତ ଠିକ୍ ଅଛି, କ୍ଲକୱାଇଜ ମ୍ୟାନରରେ ନେଇଯିବ। ଯଦି କ୍ୱେଶ୍ଚନ କିଛି ନାଇଁ କହି, ତ ତମର ମନ ଇଚ୍ଛା ତମେ ନେଇ ପାରବ କେନ୍ସି ବି ମ୍ୟାନରରେ ଇକ୍ୱେସନକେ ଲେଖବା ଲାଗି। ତ ଏନୁ ବୁଝିପାରିଲ କିର୍ଚଫ କହିବାର ଲାଗି କାଣା ଚାହୁଁଥିଲେ କି the algebraic sum of all the potential changes in a closed loop equal to 0. ଇନେ କିଛି ପୋଟେନସିଆଲ ଚେଞ୍ଜ ଆସଲା, ଯେନ୍ତା କି ଇନେ କିଛି ପୋଟେନସିଆଲ ଚେଞ୍ଜ ଆସଲା, ଇନେ କିଛି ପୋଟେନସିଆଲ ଚେଞ୍ଜ ଆସଲା, ଇନେ କିଛି ପୋଟେନସିଆଲ ଚେଞ୍ଜ ଆସଲା, ଇନେ କିଛି ପୋଟେନସିଆଲ ଚେଞ୍ଜ, ଇନେ କିଛି ପୋଟେନସିଆଲ ଚେଞ୍ଜ, ଇନେ କିଛି ପୋଟେନସିଆଲ ଚେଞ୍ଜ। ତ ଯଦି ଗୋଟେ କ୍ଲୋଜ ଲୁପରେ ସବୁ ପୋଟେନସିଆଲ ଚେଞ୍ଜକୁ ତମେ ମିଶେଇ ଦଉଛ, ତାହେଲେ ତମର ବେସିକାଲି ଯେନ୍ ଆସବା, କେତେ ଆସବା? 0 ଆସବା। ତ summation of all the potential change in a closed loop is 0. ଏଇଟା ହଉଛି ତମର basic statement of a Kirchhoff's voltage law. ଆଉ ଯଦି ଇତାନୁ ବି ଇଜି ୱେରେ ବୁଝବାର୍ ଲାଗି ଚାହୁଁଛ କି ଗୋଟେ ସର୍କିଟରେ ଯେତ୍କି ବି ଭୋଲ୍ଟେଜେସ୍ ଥିବେ, ଯଦି ତମେ ସବୁ ଭୋଲ୍ଟେଜେସ୍ ମାନଙ୍କୁ ମିଶେଇ ଦଉଛ, ଏଡ୍ କରୁଛ, ତାହେଲେ ସେ ତାର ସମଟା କେତେ ଆସବା? 0 ଆସବା। ବୁଝିହେଲା? ୟା ତ ତମେ ଆଉ ଟିକେ ଟେକ୍ନିକାଲ ୱେରେ ଯଦି କହିଯିବ, the algebraic sum of all the potential changes in a closed loop is 0. ତ ଯେତ୍କି ବି ପୋଟେନସିଆଲ ଚେଞ୍ଜ ହଉଛେ ଗୋଟେ କ୍ଲୋଜ ଲୁପରେ, ଯଦି ସବୁ ପୋଟେନସିଆଲ ଚେଞ୍ଜକୁ ତମେ ଏଡ୍ ଅପ୍ କରୁଛ, ତାହେଲେ ସେଟା କେତେ ଆସବା? 0 ଆସବା। ଆଉ ପୋଟେନସିଆଲ ଚେଞ୍ଜଟା ତମର ପଜିଟିଭ ହେବା ଯଦି ପୋଟେନସିଆଲ ଗେନ୍ ହେଇଥିବା, ଆଉ ପୋଟେନସିଆଲ ଚେଞ୍ଜଟା ଯଦି ତମର ନେଗେଟିଭ ନେବ ଯଦି ଡ୍ରପ୍ ହେଇଥିବା ପୋଟେନସିଆଲରେ। ଯେନ୍ତା କି ଇନେ ମୁଇଁ ମାଇନସ୍‌ନୁ ପ୍ଲସ୍‌କେ ଯେତେବେଳେ ଯାଉଛେ, ବୋଲେ ମୁଇଁ କାଁ କହୁଛେ? ପୋଟେନସିଆଲରେ ଗେନ୍ ଆସଲା, ସେତେବେଳେ ମୁଇଁ କାଁ କରୁଛେ? ପଜିଟିଭ ଚେଞ୍ଜ ହେଇଛେ ବୋଲି କହିବେ, ପୋଟେନସିଆଲରେ ପଜିଟିଭ ଚେଞ୍ଜେସ୍ ଆସିଛେ ବୋଲି କୁହାଯିବ। ଆଉ ନେଗେଟିଭ ଚେଞ୍ଜ ପୋଟେନସିଆଲରେ କେତେବେଳେ ଆସବା? ଯେମିତି କି ତମେ ପ୍ଲସ୍‌ରୁ ମାଇନସ୍‌କେ ମୁଭ୍ କଲ, ହାୟର ପୋଟେନସିଆଲରୁ ଲୋଅର ପୋଟେନସିଆଲକେ ଯାଉଛ, ତ ପୋଟେନସିଆଲ ଲସ୍ ହଉଛେ, ତ ସେ କେସ୍‌ରେ ତମେ ନେଗେଟିଭରେ ଇଣ୍ଡିକେଟ କରବ ତମର ଚେଞ୍ଜ ଇନ୍ ପୋଟେନସିଆଲକେ। ତ ଯେତ୍କି ବି ପୋଟେନସିଆଲର ଚେଞ୍ଜେସ୍ ହେଇଛେ, ଯେନ୍ତା କି ଇ ଜାଗାରେ ପୋଟେନସିଆଲର ଚେଞ୍ଜଟା ପଜିଟିଭରେ ହେଇଛେ, ଇ ଜାଗାରେ ପୋଟେନସିଆଲର ଚେଞ୍ଜଟା ନେଗେଟିଭରେ ହେଇଛେ, ଇ ଜାଗାରେ ପୋଟେନସିଆଲର ଚେଞ୍ଜଟା ନେଗେଟିଭ ହେଇଛେ, ସବୁ ପୋଟେନସିଆଲର ଚେଞ୍ଜକେ ଯଦି ତମେ ଏଡ୍ ଅପ୍ କରି ଦଉଛ, ସେ ସମଟା କେତେ ଆସବା? 0 ଆସବା। ଏଇନେ ପୋଟେନସିଆଲ ଚେଞ୍ଜ ତମେ ପଜିଟିଭ ହେଇପାରେ, ନେଗେଟିଭ ହେଇପାରେ, ଡିପେଣ୍ଡ କରୁଛେ ତମର ମୁଭମେଣ୍ଟଟା। ମାଇନସ୍‌ରୁ ପ୍ଲସ୍‌କେ ଯାଉଛ ତ change in potential is positive, ପ୍ଲସ୍‌ରୁ ମାଇନସ୍‌କେ ଗଲ ତ change in potential negative. Change in potential ଜାଗାରେ ନେଗେଟିଭ କାହିଁ ଥିଲା କୁହାହଉଛେ? ଷ୍ଟାର୍ଟିଂରେ ତମ ପାଖେ ହାୟର ପୋଟେନସିଆଲ ଥିଲା, ଲେକିନ୍ ଇ ପଏଣ୍ଟରେ ଯେତେବେଳେ ପହଞ୍ଚିଗଲ, ତମ ପୋଟେନସିଆଲ କମିଗଲା। ତ ଅବଭିୟସଲି ତମେ ଲୁଜ୍ କରିଛ ପୋଟେନସିଆଲ, ଆଉ ଲୁଜ୍ ଇନ୍ ପୋଟେନସିଆଲକେ ସବୁବେଳେ ନେଗେଟିଭରେ କୁହାଯାଏସି, because final minus initial is negative. Final potential minus initial potential ତମର ନେଗେଟିଭ ହବା। ଯେ ତମ ଷ୍ଟାର୍ଟିଂରେ ବେଶୀ ପୋଟେନସିଆଲ ଥିଲା, ଆଉ ତମେ ଯେତେବେଳେ ଇନେ ଥିଲା ତମର ବେଶୀ ପୋଟେନସିଆଲ, ଇ ଜାଗାରେ ଗଲା ବେଳକୁ ତମର ପୋଟେନସିଆଲ କମିଗଲା। ତାର ମାନେ କାଁ ହେଲା? ଫାଇନାଲ ମାଇନସ୍ ଇନିସିଆଲ କରବ ବୋଇଲେ ନେଗେଟିଭ ଆସବା କି ନାଇଁ? ଓକେ, ତ ଚେଞ୍ଜ ଇନ୍ ପୋଟେନସିଆଲ ନେଗେଟିଭ ଆସଲା, ତାର ମାନେ କାଣା ତ କି ତମେ ପୋଟେନସିଆଲର ତମର ଡ୍ରପ୍ ହେଇଛେ, ପୋଟେନସିଆଲର ଡ୍ରପ୍ ହେଇଛେ। ତ ପୋଟେନସିଆଲ ଗେନ୍ କେତେଟା ଜାଗାରେ ହଉଛେ, ଆଉ କେତେଟା ଜାଗାରେ ପୋଟେନସିଆଲର ଗେନ୍ ହଉଛେ। ଆଉ ଗୋଟେ କ୍ଲୋଜ୍ ଲୁପ୍‌ରେ କେନୁ ପୋଟେନସିଆଲ ଗେନ୍ ହଉଥିବା ତ କେନୁ ପୋଟେନସିଆଲର ଡ୍ରପ୍ ହଉଥିବା। ସବୁକେ ଯଦି ଆକାଉଣ୍ଟରେ ନେଇକରି ସବୁକୁ ଏଡ୍ କରିଦବ, ତ ତାର ସମଟା କେତେ ଆସବା? ଜିରୋ ଆସବା। ଏଇଟା ହେଇଥିଲା କିର୍ଚଫ୍ସର ଭୋଲ୍ଟେଜ ଲ। ଆଚ୍ଛା, ଏଇ ଲକେ ବେସ୍ଡ କରିକି ଏବେ ଆମେ ଟ୍ରାଏ କରମା ଗୋଟେ ପ୍ରୋବ୍ଲେମକେ ସଲଭ କରବାର ଲାଗି, ଠିକ୍ ଅଛେ? ସପୋଜ କ୍ୱେଶ୍ଚିନ୍ ଅଛେ ତୁମର, 20 ଭୋଲ୍ଟର ବ୍ୟାଟେରୀଟା ଲାଗିଛେ, ଇ ରେଜିଷ୍ଟାନ୍ସ 10 ଓମ୍ ଅଛେ, ଇତାର ରେଜିଷ୍ଟାନ୍ସଟା 10 ଓମ୍ ଅଛେ, ଏନେ ଗୋଟେ ବ୍ୟାଟେରୀଟା ଲାଗିଛେ 10 ଭୋଲ୍ଟର, ଇତାର ରେଜିଷ୍ଟାନ୍ସ ବି 10 ଓମ୍ ଅଛେ। ଓକେ, ଇତାର ବ୍ୟାଟେରୀର ଭୋଲ୍ଟେଜ 20 ଭୋଲ୍ଟ ଅଛେ। ଓକେ, ତ ଏଇଟା ତମକୁ କ୍ୱେଶ୍ଚନ ଦେଇଛେ ଆଉ ପଚରାଇଛେ କି find current in all the resistance. ତ ଏଇ ଯେତ୍କି ବି ରେଜିଷ୍ଟର ତମେ ଦେଖୁଛ, ସବୁ ରେଜିଷ୍ଟରରେ କେତେ କେତେ କରେଣ୍ଟ ଫ୍ଲୋ କରୁଛେ ବାହାର କରବାର ଲାଗି କହିଛେ ଏଇ ସର୍କିଟ ଲାଗି, ହେଲା। ତ ଇନ ତ ଗୋଟେ ଇଜି ସର୍କିଟ ନାଇଁ ନ କି ଖାଲି ଗୋଟେ ଭୋଲ୍ଟେଜ ସୋର୍ସ ଆଉ ରେଜିଷ୍ଟର୍ସ ମାନେ କମ୍ବିନେସନରେ ଥିତା ବୋଇଲେ ଇଜିଲି ବାହାରି ଯାତା। ଇନ ଦେଖ, ମଲ୍ଟିପଲ ଆମାଉଣ୍ଟ ଅଫ ସୋର୍ସେସ୍ ଅଛନ୍ ଆଉ ରେଜିଷ୍ଟାନ୍ସ ବି ନା ସିରିଜରେ ଲାଗୁଛେ କି ନା ପାରାଲାଲରେ ଲାଗୁଛେ, ତ ତମେ ଇଜିଲି ତାକେ ସଲଭ କରି ପାରବ। ତ ଏନ୍ତା ଜାଗାରେ ତମର କିର୍ଚଫ୍ସ ଲ ତମକୁ ବହୁତ ହି ହେଲ୍ପ କରବା ଏନ୍ତା ଟାଇପର ସର୍କିଟର ପ୍ରୋବ୍ଲେମକେ ସଲଭ କରବାର ଲାଗି। ବୁଝି ହଉଛେ କି ନାଇଁ? ତ let's start solving this question. ତ ଆପ୍ରୋଚ କାଣା ହେ କି ତମେ କେନ୍ସି ବି ଗୋଟେ ବ୍ୟାଟେରୀରୁ କରେଣ୍ଟର ଫ୍ଲୋକେ ଷ୍ଟାର୍ଟ କରିଦେଇ ପାରବ, ହେଲା। ସପୋଜ ମୁଇଁ ଚାହୁଁଛେ ଇ ବ୍ୟାଟେରୀରୁ କରେଣ୍ଟର ଫ୍ଲୋଟେ କରାମି, ତ ମୋର କାଣା ହେବା? ଇନୁ ଗୋଟେ କରେଣ୍ଟଟେ ବାହାରିଲା, ଲେଟ୍ ସେ ଏଟା ହଉଛେ I current, ତ ଇନେ ବି ସେ I current ଆସିକି ପହଞ୍ଚିଥିବା। ତାପରେ ଏଇ ଜାଗାରୁ ତମର ଦୁଇ ଭାଗ ହେଇଯିବା କରେଣ୍ଟଟା। ଇଆଡ଼େ ସପୋଜ I1 current move କରିଗଲା, ଇଆଡ଼େ I2 current move କରିଗଲା। ଏବେ ଏଇ ଯେନ୍ I2 କରେଣ୍ଟଟା ଏଇ ବାଟୁ ବୁଲି ବୁଲା କରି ଆସବା ଆଉ ଉପରୁ ତମର I1 current ଆସବା, ଇଏ I2 current ଆଉ I1 current ଫେର୍ ଥରେ ମିଶିକିରି ଏଇ ଜାଗାରେ I current ହେଇଯିବେ ଆଉ ବ୍ୟାଟେରୀର ରିଟର୍ନ ପଲେଇ ଆସିବେ। ତ ବ୍ୟାଟେରୀରୁ ଯେତ୍କି କରେଣ୍ଟ ବାହାର କରବ, ସେତ୍କି ତାକେ ରିଟର୍ନ ବି ଆନିକି ଦେଇଦେବାର ଅଛେ। ଏଇଟା ତମର ଇମ୍ପୋର୍ଟାଣ୍ଟ ଜିନିଷଟା, ଏଇଟା ତମର ଇମ୍ପୋର୍ଟାଣ୍ଟ ପଏଣ୍ଟ ହେ, ସେଟା ବୁଝ। ତ ଏଇ ଡାଇଗ୍ରାମ ହିସାବରେ ତମେ କରେଣ୍ଟର ପହଲା ତମେ ଡିଷ୍ଟ୍ରିବ୍ୟୁସନ କରିଦେବ, ତାପରେ ପୋଲାରିଟି ରେଜିଷ୍ଟରରେ କେନ୍ତି କରି ଆସବା ଡିସାଇଡ୍ କରିଦେବ, ତାପରେ ସଲଭ କରିପାରବ। ଠିକ୍ ଅଛେ। ଆଉ ଗୋଟେ ଆପ୍ରୋଚ କାଣା? ଇନେ ମୁଇଁ କରେଣ୍ଟର କେନୁ ଷ୍ଟାର୍ଟ କରାଲି ଫ୍ଲୋ କରାବାରଟା, ଇ ବ୍ୟାଟେରୀରୁ ଫ୍ଲୋ କରାଲି, ବାକି ଆଡ଼େ ସବୁଆଡ଼େ କରେଣ୍ଟକେ ଡିଷ୍ଟ୍ରିବ୍ୟୁଟ କରିଦେଲି। ଠିକ୍ ଅଛେ। ତ ତମେ ଆଉ କାଣା କରିପାରବ? ଏବେ ମୁଇଁ ଆଉ ଗୋଟେ ଡାଇଗ୍ରାମଟେ ବନଉଛେ, ସେମ୍ କ୍ୱେଶ୍ଚନ ଲାଗି ଆଉ ଗୋଟେ ଡାଇଗ୍ରାମ ବନଉଛେ। ଠିକ୍ ଅଛେ, 20 ଭୋଲ୍ଟ ଥିଲା, ଏଟା 20 ଭୋଲ୍ଟ ଥିଲା, ଏଟା 10 ଭୋଲ୍ଟ ଥିଲା, 10 ଓମ୍, 10 ଓମ୍, 10 ଓମ୍ର ରେଜିଷ୍ଟର୍ସ ମାନେ ଥିଲେ। ତ ମୁଇଁ ଫାର୍ଷ୍ଟ କେସ୍ ଯେନ୍ ବତାଲି, ସେତେବେଲେ କାଁ କଲି? 20 ଭୋଲ୍ଟରୁ କରେଣ୍ଟ ବାହାର କରାଲି। ଠିକ୍ ହେ, ମୁଇଁ ଏବେ ଇନୁ କରେଣ୍ଟ ବାହାର ନାଇଁ କରିକିରି ଇନୁ କରେଣ୍ଟ ବାହାର କରୁଛେ। ଇ ଯେନ୍ 20 ଭୋଲ୍ଟର ସପ୍ଲାଏ ଅଛେ, ଇନୁ କରେଣ୍ଟ ବାହାର କରୁଛେ। ଯଦି ଇନୁ ମୋର୍ କରେଣ୍ଟଟା ବାହାରଲା, ତାହେଲେ ସେଟା ଏନ୍ତି କରି ମୁଭ୍ କରବା। I current ଆସଲା, ଦୁଇ ଭାଗ ହବା, ଇଆଡ଼େ I1 ଗଲା ଲେଟ୍, ଇଆଡ଼େ I2 ଗଲା ଲେଟ୍। ସେ I2 current ଏଇ ରାସ୍ତା ଦେଇକିରି ମୁଭ୍ କରବା। ଓକେ, ଇନେ I2 current ଥିବା, ଇଆଡ଼ୁ I1 current ଆସଲା, I1 I2 ମିଶିକିରି ଫେର୍ ଥରେ I ହେଇଗଲେ, ବ୍ୟାକ୍ ଟୁ ବ୍ୟାଟେରୀ I। ତ ଇନୁ I current ବାହାରିଥିଲା, ଫେର୍ ସବୁ ମିଶିକିରି I current return ବି ଆସିଗଲା। ଯେନ୍ ସୋର୍ସରୁ ତମେ I current ଡ୍ର କରିଥିଲ, ତାକେ ସେତ୍କି କରେଣ୍ଟ ଦେଇ ବି ଦିଅ। ତ ଇ ଡାଇଗ୍ରାମ ହିସାବରେ ବି ତମେ ଆପ୍ରୋଚ କରିପାରବ, ସଲଭ କରିପାରବ କ୍ୱେଶ୍ଚିନ୍‌କେ। ଇତାର ପରେ ତମେ କାଁ କରବ? ପୋଲାରିଟି ଦେଇଦେବ। ଯେନ୍ତା କି ଇନେ ରେଜିଷ୍ଟର ଇ ସାଇଡ୍‌ରେ ପ୍ଲସ୍ ସାଇନ୍ ଆସବା, ଇନେ minus sign, higher potential, lower potential current flow କରୁଛେ। ଇନେ ପ୍ଲସ୍ ମାଇନସ୍, ଇନେ ପ୍ଲସ୍, ଇନେ ମାଇନସ୍। ଇ ହିସାବରେ। ଆଉ ବ୍ୟାଟେରୀର ତ ଜାଣିଛ ପ୍ଲସ୍ ମାଇନସ୍ କେନ୍ତେ ଦିଆହେସି, ବଡ଼ ଗାର ଯେନ୍ଟା ଥିବା ପ୍ଲସ୍, ଛୋଟ ଗାରେ ମାଇନସ୍, ବଡ଼ ଗାରେ ପ୍ଲସ୍, ଛୋଟ ଗାରେ ମାଇନସ୍। ସବୁର ପୋଲାରିଟି ଦେଇ ସାରିଲା ପରେ ଇକ୍ୱେସନ ଲେଖବାରେ କାଣା ଅଛେ? ଦୁଇଟା ଇକ୍ୱେସନ ହିଁ ତ ଖାଲି ଲେଖବାର ଅଛେ। ଦୁଇଟା ଇକ୍ୱେସନ କେନ୍ତେ କରି ଲେଖି ପାରବ? ଦେଖ, ଯଦି ମୁଇଁ ଇନେ ତମକୁ ଖାଲି ଇକ୍ୱେସନ ଫର୍ମ କରବାଟା ବତାମି, ସପୋଜ ଇନେ ମୁଇଁ କ୍ଲକୱାଇଜ ମୋସନ କରୁଛେ, ତ କ୍ଲକୱାଇଜ ହିସାବରେ କାଣା ହବା? ସପୋଜ ମୁଇଁ ଇନୁ ଷ୍ଟାର୍ଟ କରୁଛେ ମୁଭମେଣ୍ଟଟା, ଇନୁ ମୋସନ ଷ୍ଟାର୍ଟ କରମି ଆଉ ଇନେ ଆସିକରି ପହଞ୍ଚିମି। ତ ମାଇନସ୍ ନୁ ପ୍ଲସ୍ କେ ଯାଉଛେ ବୋଇଲେ ପ୍ଲସ୍ 20 ଭୋଲ୍ଟର ଗେନ୍ ହେଲା ପୋଟେନସିଆଲର। ତାପରେ ମାଇନସ୍ ରୁ ପ୍ଲସ୍ କେ ଗଲି, ତ ପ୍ଲସ୍ 10 ଇଣ୍ଟୁ I2, 10 ଇଣ୍ଟୁ I2। ଇ ରେଜିଷ୍ଟରରେ କରେଣ୍ଟ କେତେ ଆସୁଛେ? I2 current ଆସୁଛେ, ରେଜିଷ୍ଟାନ୍ସ ଅଛେ 10, ତ 10 I2 ର ପୋଟେନସିଆଲ ତମର ଇ ଜାଗାରେ ଗେନ୍ ହଉଛେ, ଠିକ୍ ଅଛେ କି ନାଇଁ? ତାପରେ ପ୍ଲସ୍ ରୁ ମାଇନସ୍ କେ ଆସଲ, ତ ମାଇନସ୍ 10 I1, ଇ ଜାଗାରେ ପୋଟେନସିଆଲ ଲସ୍ ହେଇଗଲା। ଫିର୍ ପ୍ଲସ୍ ରୁ ମାଇନସ୍ କେ ଆସଲ, ତ ମାଇନସ୍ 10 ଭୋଲ୍ଟର ପୋଟେନସିଆଲ ଲସ୍। ତ ଏଇ ହିସାବରେ ତମର କ୍ଲୋଜ୍ ଲୁପ୍ କମ୍ପ୍ଲିଟ୍ ହେଇଗଲା। ତାପରେ କାଣା, ଏଇ ଜାଗାରେ ଦେଖ, ଆଉ ତ କିଛି ନାଇଁ ନ, ତ ଇନୁ ଷ୍ଟାର୍ଟ କରିଥିଲ, ଇନେ ଆସିକି ପହଞ୍ଚିଗଲ। ତା ମାନେ କାଣା, ଏଇଟା ହେଲା ଗୁଟେ ଇକ୍ୱେସନ ଯାହାକି ତମେ ଜିରୋ ଲେଖିପାରବ, ଏଇଟା ଗୁଟେ ଇକ୍ୱେସନ। ବୁଝିହେଲା? ଆଚ୍ଛା, ସେକେଣ୍ଡ ଇକ୍ୱେସନଟା କେନୁ ଆସବା? ଇନୁ ଆସବା, ଇନୁ। ଆଚ୍ଛା, ତମେ ଇନେ କ୍ଲକୱାଇଜ ଫ୍ୟାସନରେ ମୁଭ୍ କରିଥିଲ, ଇନେ ତମେ ଚାହୁଁଛ ଏଣ୍ଟି କ୍ଲକୱାଇଜ ଫ୍ୟାସନରେ ମୁଭ୍ କରବା ଲାଗି, ଠିକ୍ ଅଛେ, କରିପାରବ। ଇନେ କ୍ଲକୱାଇଜ ମୁଭ୍ କରବା ଲାଗି ଚାହୁଁଛ, ଇନେ ବି କ୍ଲକୱାଇଜ ମୁଭ୍ କରିପାରବ। ଲେଟ୍ ମୁଇଁ ଇ ଜାଗାରେ ବି କ୍ଲକୱାଇଜ ହିଁ ମୋସନ କରୁଛେ। ଆଉ ମୁଇଁ ଇ ବ୍ୟାଟେରୀରୁ ଷ୍ଟାର୍ଟ କରୁଛେ, ଆଉ ଇନୁ ଆସିକି ପହଞ୍ଚିମି। ଠିକ୍ ଅଛେ? ତମେ ଚାହିଁଲେ ଇନୁ ବି ଷ୍ଟାର୍ଟ କରିପାରବ, ଇନେ ଆସିକି ପହଞ୍ଚିବ କ୍ଲକୱାଇଜ ଫ୍ୟାସନରେ। ଇନୁ ଷ୍ଟାର୍ଟ କର, କ୍ଲକୱାଇଜ ଫ୍ୟାସନରେ ଇନେ ଆସିକି ପହଞ୍ଚି ପାରବ। ଇନୁ ଷ୍ଟାର୍ଟ କର, କ୍ଲକୱାଇଜ ଫ୍ୟାସନରେ ଫେର୍ ଇନୁ ଆସିକି ପହଞ୍ଚି ପାରବ। ଲେଟ୍ ମୁଇଁ ଇନୁ ଷ୍ଟାର୍ଟ କରୁଛେ। ତ ମାଇନସ୍ ରୁ ପ୍ଲସ୍ କେ ଗଲି, ହଁ କି ନାଇଁ? କ୍ଲକୱାଇଜ ଯିବାର ଅଛେ ନା? ମାଇନସ୍ ରୁ ପ୍ଲସ୍, ପ୍ଲସ୍ 10, ମାଇନସ୍ ରୁ ପ୍ଲସ୍, ପ୍ଲସ୍ 10 I1। ଇ ଜାଗାରେ ଭୋଲ୍ଟେଜ କେତେ ଥିବା? କରେଣ୍ଟ ଇଣ୍ଟୁ ରେଜିଷ୍ଟାନ୍ସ, ଏତ୍କି ଭୋଲ୍ଟେଜ ଥିବା ନା, 10 ଇଣ୍ଟୁ I1 voltage ଥିବା। ତାପରେ ମାଇନସ୍ ରୁ ପ୍ଲସ୍, ପ୍ଲସ୍ 10 ଇଣ୍ଟୁ I, ଇନେ I ଅଛେ ନା କରେଣ୍ଟଟା, ତ 10I ଆମାଉଣ୍ଟର ପୋଟେନସିଆଲ ଗେନ୍ ହେଲା। ଇ ଜାଗାରେ କେତେର ପୋଟେନସିଆଲ ଗେନ୍ ହେଲା? ମାଇନସ୍ 20। ଇ ଜାଗାରେ ଆକ୍ଚୁଆଲି ପୋଟେନସିଆଲ ଲସ୍ ହେଲା, ପ୍ଲସ୍ ରୁ ମାଇନସ୍ ଆସଲ, ତ ମାଇନସ୍ 20ର ପୋଟେନସିଆଲ ଲସ୍। ତାପରେ ସର୍କିଟରେ ଫେର୍ କମ୍ପ୍ଲିଟ୍ ହେଇଗଲା ନା? ଇନୁ ଷ୍ଟାର୍ଟ କରିଥିଲ, ଇ ଜାଗାରେ ତମର ପୋଟେନସିଆଲ କାଣା ଥିଲା? ବେସିକଲି ଜିରୋ ଥିଲା। ଜିରୋରୁ ପ୍ଲସ୍ 10 ଭୋଲ୍ଟର ପୋଟେନସିଆଲ ଗେନ୍ କଲ। ତାପରେ ସେ 10 ଭୋଲ୍ଟ ପୋଟେନସିଆଲ କିଛି ଇନେ ଲସ୍ କଲ, କିଛି ଇନେ ଲସ୍ କଲ, ହଁ କି ନାଇଁ? କିଛି ଇନେ ଗେନ୍ କଲ, କିଛି ପୋଟେନସିଆଲ ଇନୁ ଗେନ୍ କଲ। ଓକେ, ଇନେ ପୋଟେନସିଆଲ ଗେନ୍ ହେଲା, ଇନେ ବି ପୋଟେନସିଆଲ ଗେନ୍ ହେଲା, ଇନେ ବି ପୋଟେନସିଆଲ ଗେନ୍ ହିଁ ହେଲା। ଆଉ ଇନେ ତମର କାଣା ହେଲା? ପୋଟେନସିଆଲ ଲସ୍ ହେଇଗଲା। ଆଉ ଇନେ ଆସିକି ଯେତେବେଳେ ପହଞ୍ଚିଲ, ତମର ପୋଟେନସିଆଲ ଫେର୍ ଥରେ ଇ ପୋଟେନସିଆଲ ସାଙ୍ଗେ ବରାବର ହେଇଗଲା। ଦେଖ, ଦୁଇଟା ସର୍ଟେଡ୍ ଅଛନ୍, ଇତାର ପୋଟେନସିଆଲ ଯେତ୍କି ଥିଲା, ଇତାର ପୋଟେନସିଆଲ ବି ସେତ୍କି ହେଇଗଲା, ଇକ୍ୱାଲ ଟୁ ଜିରୋ। ଠିକ୍ ଅଛେ? ଇଟା ବି ତମେ ଲେଖିପାରବ ସେକେଣ୍ଡ ଇକ୍ୱେସନ ଲାଗି କ୍ଲକୱାଇଜ। ଆମେ ଦୁଇଥର ଲାଗି କ୍ଲକୱାଇଜ ନେଇଛୁ। ତମେ ଇନେ କ୍ଲକୱାଇଜ ନିଅ, ଇନେ ଏଣ୍ଟି କ୍ଲକୱାଇଜ ଫ୍ୟାସନରେ ଇକ୍ୱେସନ ଲେଖବାର ଲାଗି ଚାହୁଁଛ ତ ଲେଖିପାରବ, କିଛି ପ୍ରୋବ୍ଲେମ ନାଇଁ। ଇନେ ଏଣ୍ଟି କ୍ଲକୱାଇଜ ଫ୍ୟାସନରେ ବି ଇକ୍ୱେସନ ଲେଖି ହେବା କି ନାଇଁ? ଲେଖି ହେଇପାରବା। ସେକେଣ୍ଡ ଇକ୍ୱେସନକେ ମୁଇଁ ଏଣ୍ଟି କ୍ଲକୱାଇଜ ଫ୍ୟାସନରେ ଲେଖବାର ଲାଗି ଚାହୁଁଛେ, ତ ପ୍ଲସ୍ ରୁ ମାଇନସ୍, ମାଇନସ୍ 10 ଦବ, ମାଇନସ୍ ରୁ ପ୍ଲସ୍, ପ୍ଲସ୍ 20, ପ୍ଲସ୍ ରୁ ମାଇନସ୍, ମାଇନସ୍ 10I, plus ରୁ minus, minus 10I1 equal to 0। ନୁ ଆସିକି ପହଞ୍ଚିଗଲ ଏଣ୍ଟି କ୍ଲକୱାଇଜ ଫ୍ୟାସନରେ ମୁଭ୍ କରିକିରି। ତ ଏଇଟା ତୁମର ଇକ୍ୱେସନ ଫର୍ମ ହବା। ଆଚ୍ଛା, ଦୁଇଟା ଇକ୍ୱେସନ ଅଛେ, ଦୁଇଟା ଇକ୍ୱେସନ ଫର୍ମ କର। Linear equation in two variable ତ ପଢ଼ିଛ, ସେଇ ହିସାବରେ ସଲଭ୍ କରିଦିଅ। କେନ୍ସି ବି ମେଥଡ ୟୁଜ୍ କର, ଏଲିମିନେସନ ମେଥଡ ୟୁଜ୍ କର, ସବଷ୍ଟିଟ୍ୟୁସନ ମେଥଡ ୟୁଜ୍ କର। ପହଲା ଦୁଇଟା ଇକ୍ୱେସନ ଫର୍ମ କର। ଇକ୍ୱେସନ ଫର୍ମ କରି ସାରିଲା ପରେ ସେ ଦୁଇଟା ଇକ୍ୱେସନ ତୁମର basically linear equation in two variable ଫର୍ମରେ ଆସବା। ତାପରେ ସେଟାକେ ତୁମେ ସଲଭ୍ କରିପାରବ ସବଷ୍ଟିଟ୍ୟୁସନ ମେଥଡରେ, କ୍ରସ୍ ମଲ୍ଟିପ୍ଲିକେସନ ମେଥଡରେ। ଯେତ୍କି ବି ମେଥଡ ତୁମେ 10ଥରେ କି 9ଥରେ ପଢ଼ିଛ, ସେ ମେଥଡ ମାନକୁ ୟୁଜ୍ କରିକି ସଲଭ୍ କରିପାରବ ଦୁଇ ଇକ୍ୱେସନକେ। ଦୁଇ ଇକ୍ୱେସନ ସଲଭ୍ ହେଲା ପରେ I1 ଆଉ I2 ର ଭ୍ୟାଲୁ ତୁମକୁ ମିଳିଯିବା। ଇ ଜାଗାରେ ତୁମେ I K replace କରିଦେଇ ପାରବ। I is basically I1 plus I2 ହେ ନା, I is basically I1 plus I2। ତ ରିପ୍ଲେସ୍ କରିଦେଇକି ସଲଭ୍ କରିଦିଅ। I ଜାଗାରେ I1 plus I2 ଆଉ ଦୁଇ ଇକ୍ୱେସନ I1 ଆଉ I2 variable ଫର୍ମରେ ରହିବେ। ତାପରେ ତୁମେ ଇକ୍ୱେସନ ଦୁଇଟାକେ ସଲଭ୍ କର, I1 ଆଉ I2 ର ଭ୍ୟାଲୁ ପାଇଯିବ, ଇକ୍ୱେସନ ସଲଭ୍ ହେଇଗଲା, କ୍ୱେଶ୍ଚନ ହିଁ ସଲଭ୍ ହେଇଗଲା। I1 ଆଉ I2 ର ଭ୍ୟାଲୁ ହିଁ ତ ତୁମକୁ ଦରକାର ଥିଲା। I1 କରେଣ୍ଟଟା ତୁମର ଇନେ ଫ୍ଲୋ କରୁଥିଲା, I2 କରେଣ୍ଟଟା ତୁମର ଇ ରାସ୍ତାରେ ଫ୍ଲୋ କରୁଥିଲା। I1 ଆଉ I2 ପାଇଗଲ। ଯଦି I ପଚରିଥିବା, ଯେନ୍ଟା କି ଇ ରେଜିଷ୍ଟର କରେଣ୍ଟ ହେ, ତ ସେଟା ବି ମିଳିଯିବା। ସିମ୍ପଲି I1 ଆଉ I2 କେ ଏଡ୍ ଅପ୍ କରିଦିଅ, ଦୁଇ କରେଣ୍ଟ ମିଳିଯିବା। ଆଚ୍ଛା, ଦୁଇଟା ଆପ୍ରୋଚ୍ ତୁମକୁ ବତାଲି କି ଆଇଦର ତୁମେ ଇନର ସୋର୍ସରୁ କରେଣ୍ଟ ଫ୍ଲୋ କରେଇ ଦିଅ, ୟା ତ ଇନର ସୋର୍ସରୁ କରେଣ୍ଟ ଫ୍ଲୋ କରେଇ ଦିଅ, ଇ ସାଇଡର ସୋର୍ସରୁ। ଆଉ ଗୁଟେ ଆପ୍ରୋଚ୍ ବି ବତେଇ ଦଉଛି କି ସେ ଆପ୍ରୋଚରେ ବି ସଲଭ୍ କରିହେବ। ଦେଖ, ଇଟା ଥିଲା ତମର କ୍ୱେଶ୍ଚିନ୍। 20 volt, 10 volt, 20 volt, 10 ohm, 10 ohm, 10 ohm. Okay. ଆଚ୍ଛା, ତମେ ଚାହିଁବ ଯଦି ଇ ଯେନ୍ ସୋର୍ସ ଅଛେ, ଇତାରନୁ କରେଣ୍ଟ ବି ବାହାର କରି ପାରବ। ଲେଟ୍ ତମର ଇନୁ କରେଣ୍ଟ ବାହାରଲା, I current ଇନେ ପହଞ୍ଚିଲା, ଇଆଡ଼େ କିଛି କରେଣ୍ଟ ଭାଗିଦେଲା, ଇଆଡ଼େ କିଛି କରେଣ୍ଟ ଭାଗିଦେଲା, ଇଆଡ଼େ I1 current ଭାଗିଦେଲା, ଇଆଡ଼େ I2 current. ଇଟା ବେସିକାଲି ଇଟା ଜଙ୍କସନ୍ ହିଁ ହେ ନା। କିର୍ଚଫ୍ସର ଫାର୍ଷ୍ଟ ଲ ହିସାବରେ ଇଟା ଜଙ୍କସନ୍ ନୁହେଁ? ସେ ତିନିଟା ତାର ଗୁଟେ ପଏଣ୍ଟରେ କନେକ୍ଟେଡ୍ ଅଛେ, ଜଙ୍କସନ୍ କହିହେବା। ଇତାକେ ଜଙ୍କସନ୍ କହିହେବା? ନାଇଁ କହିହେବା। ମାତ୍ର ଯୁଡ଼େ ହିଁ ତାର କନେକ୍ଟେଡ୍ ଅଛନ୍। ଯୁଡ଼େ ତାର ଯେନ କନେକ୍ଟେଡ୍ ଥିବା ସେଟାକେ ନୋଡ୍ ତ କହିହେବା, ନୋଡ୍ କହିପାରବ, ବଟ୍ ଜଙ୍କସନ୍ କହି ନାଇଁ ପାର। ଓକେ, ଇଟା ନୋଡ୍ ଆଏ, ଲେକିନ୍ ଜଙ୍କସନ୍ ନୁହେଁ, ବିକଜ୍ ଦୁଇଟା ନ ତାର କନେକ୍ଟେଡ୍ ଅଛନ୍ ଗୁଟେ ପଏଣ୍ଟରେ, ତ ଇ ପଏଣ୍ଟକେ ତମେ ନୋଡ୍ କହିପାରବ, ଜଙ୍କସନ୍ କହି ନାଇଁ ପାର। ଠିକ୍ ଅଛେ? ଜଙ୍କସନ୍ ଲାଗି ତିନିଟା ପଏଣ୍ଟ, ମାନେ ତିନିଟା ତାର ୟା ତ ତିନିରୁ ବେଶୀ ତାର ଗୁଟେ ପଏଣ୍ଟରେ କନେକ୍ଟେଡ୍ ଥିବାର କଥା, ସେ ପଏଣ୍ଟକେ ଜଙ୍କସନ୍ କୁହାହଉଛି। ତ ଇଆଡ଼େ I1 ଗଲା, ଇଆଡ଼େ I2 ଗଲା। ଇ I1 current ଯେନ୍ ଅଛେ, ସେଟା ଏନ୍ତି କରି ଫ୍ଲୋ କରେଇ ଦିଅ, I2 କରେଣ୍ଟକେ ଇ ରାସ୍ତା ଦେଇକରି ଫ୍ଲୋ କରେଇ ଦିଅ। ଇଆଡ଼ୁ ତମର I1 current ଆସୁଛେ, ଇଆଡ଼ୁ I2 current ଆସୁଛେ। ଓକେ, I1, I2, ଫେର୍ ଇ ଜାଗାରୁ କାଁ ହେବେ, ଦୁଇ ଜଣ ମିଶିକିରି ଉପରକେ ଉଠିଯିବେ I current ହେଇକି। ତ ବ୍ୟାଟେରୀରୁ ପ୍ଲସ୍ କରେଣ୍ଟ ବାହାରିଥିଲା, ଫେର୍ ବ୍ୟାଟେରୀକେ ତମେ କେତେ କରେଣ୍ଟ ଦେଇଦେଲ ରିଟର୍ନ? I current ଦେଇଦେଲ। ତ ଇ ଡାଇଗ୍ରାମ ହିସାବରେ କ୍ୱେଶ୍ଚନ୍ ସଲଭ୍ କରିପାରବ, ଦୁଇଟା ଇକ୍ୱେସନ୍ ବନେଇ ପାରବ। ପୋଲାରିଟି କେନ୍ତେ ଆସବା ରେଜିଷ୍ଟର ମାନକେ? ଇ ସାଇଡ୍ରେ ପ୍ଲସ୍, ଇ ସାଇଡ୍ରେ ମାଇନସ୍, ଏଣ୍ଟର କରୁଛେ କରେଣ୍ଟ, ବାହାରୁଛେ ଇନୁ। ତ ପ୍ଲସ୍ ମାଇନସ୍। ରେଜିଷ୍ଟରରେ ଇନେ କାଁ ହବା? ଇନୁ ପ୍ଲସ୍ ଏଣ୍ଟର, ଇନୁ ବାହାରିଲା ମାଇନସ୍, ପ୍ଲସ୍ ମାଇନସ୍। ଓକେ, ସବୁ ରେଜିଷ୍ଟର ପୋଲାରିଟି ଜାନିଛ, ବ୍ୟାଟେରୀ ମାନକୁ ପୋଲାରିଟି ଜାନିଛ। ଏଟା ପ୍ଲସ୍ ମାଇନସ୍, ଏଟା ପ୍ଲସ୍ ମାଇନସ୍, ଏଟା ପ୍ଲସ୍ ମାଇନସ୍। ବଡ଼ ଗାରଟାକେ ପ୍ଲସ୍, ଛୋଟ ଗାରକେ ମାଇନସ୍। ସବୁ ପୋଲାରିଟି ଜାନି ଯାଇଛ ବୋଲେ ତ ଇକ୍ୱେସନ୍ ବନାବାଟା ଇଜି ହେଇଗଲା ନା? ଯଦି ତମେ କ୍ଲକୱାଇଜ ଫ୍ୟାସନରେ ମୁଭ୍ କରୁଛ, ତ ମାଇନସ୍ରୁ ପ୍ଲସ୍, ପ୍ଲସ୍ 20। ତାପରେ ଇ ରେଜିଷ୍ଟର ଦେଖ, ମାଇନସ୍ନୁ ପ୍ଲସ୍କେ ଯାଉଛ, ପ୍ଲସ୍ 10 I1, ମାଇନସ୍ନୁ ପ୍ଲସ୍କେ ଗଲ, 10 I1 ହେଲା। ତାପରେ ଇନେ ଦେଖ, ମାଇନସ୍ନୁ ପ୍ଲସ୍କେ ଆସଲ, ପ୍ଲସ୍ 10 I, okay. ତାପରେ ପ୍ଲସ୍ରୁ ମାଇନସ୍ ଆସଲ, ମାଇନସ୍ 10 ଇକ୍ୱାଲ୍ ଟୁ 0। ଇ ଜାଗାରେ ଇ ଦେଖ, ଇନେ ମାଇନସ୍ ଅଛେ, ଇନେ ମାଇନସ୍ ଅଛେ, ଦୁଇ ମାଇନସ୍ ଆକ୍ଚୁଆଲି ତମର ସର୍ଟେଡ୍ ଅଛନ୍। ତ ଇନେ ଯେତେବେଳେ ପହଞ୍ଚି ଯାଉଛ, ତ ବେସିକଲି ତମେ ଇନେ ପହଞ୍ଚି ଗଲ, ଯେନ୍ ପଏଣ୍ଟ ତମେ ଷ୍ଟାର୍ଟ କରିଥିଲ, ହଁ କି ନାଇଁ? ଇନୁ ତମେ ଷ୍ଟାର୍ଟ କରିଥିଲ, ଇନୁ ଇନକେ ଯାଇଥିଲ ବୋଲେ 10 ଭୋଲ୍ଟର ପୋଟେନସିଆଲ ରାଇଜ୍ ହେଇଥିଲା। ତାପରେ ଇନକେ ଗଲ ତ ଫେର୍ ଥରେ ତମର ପୋଟେନସିଆଲର ରାଇଜ୍ ହେଲା, ଫେର୍ ଇନେ ଆସଲ ତ ତମର ଫେର୍ ପୋଟେନସିଆଲ ରାଇଜ୍, ଫେର୍ ଇନୁ ଯେତେବେଳେ ଗଲ ପୋଟେନସିଆଲର ଲସ୍ ହେଲା, ହେଲା। ଆଉ ଯେତେବେଳେ ପୋଟେନସିଆଲ ଲସ୍ କରିଦେଲ, ତମର ଷ୍ଟାର୍ଟିଂ ତମର ଯେତ୍କି ଟଙ୍କା ଥିଲା, ସେତ୍କି ଟଙ୍କା, ସେତ୍କି ଭୋଲ୍ଟେଜ ତମର ପାଖେ ପଳେଇଲା। ଯଦି ଏକ୍ଜାମ୍ପଲ ହିସାବରେ, ଟଙ୍କା ହିସାବରେ ବୁଝିଯିବ, ତ ଇନୁ ଇନକେ ଗଲ ତ 20 ଟଙ୍କାର ଗେନ୍, ଇନେ କିଛି ପଇସା ଲସ୍ କରିଦେଲ, ଇନେ କିଛି ପଇସା ଲସ୍ କଲ, ଆଉ ଇନେ ଫେର୍ ଥରେ ତମର ପୋଟେନସିଆଲ ଲସ୍ ହେଲା। ତ ସବୁଟାକେ ଏଡ୍ ଅପ୍ କରିଦେଲେ କାଣା ହବା? 0 ଆସବା। ଇନେ ପୋଟେନସିଆଲର ତମର ଗେନ୍, ୟା ତ ପଇସା କିଛି ଗେନ୍ କଲ 20 ଟଙ୍କା, ଇନେ ଭାବିଦିଅ ଫେର୍ 5 ଟଙ୍କା ଗେନ୍ କଲ, ଇନେ ଭାବିଦିଅ ଫେର୍ 10 ଟଙ୍କା ଗେନ୍ କଲ, ତ ଯେତ୍କି ବି ଗେନ୍ ହେଇଥିଲା ସବୁ ଇ ଜାଗାରେ ଫେର୍ ଥରେ ଲସ୍ ହେଇଗଲା। ତ ଷ୍ଟାର୍ଟିଂ ଯେତ୍କି ଟଙ୍କାରୁ ଷ୍ଟାର୍ଟ କରିଥିଲ, ସେତ୍କି ଟଙ୍କା ତମମାନକେ ଫେର୍ ଆସିଗଲା। ଏଇ ହିସାବରେ ବୁଝିପାରବ। ଠିକ୍ ଅଛେ, ଏଇଟା ବି ଗୁଟେ ମେଥଡ ଆଏ, ଯେନ୍ ହିସାବରେ ତମେ ଦୁଇଟା ଲୁପ୍ ବନେଇକିରି ସଲଭ୍ କରିପାରବ। ଆଚ୍ଛା, ଆଉ ଗୁଟେ ମେଥଡ ବି ହେଇପାରବ। ଠିକ୍ ଅଛେ, 10, 10, 10, 20, 10, 20 ଭୋଲ୍ଟ, 10 ଓମ୍। ସେମ୍ କ୍ୱେଶ୍ଚନ୍କେ ମୁଇଁ ଆଉ ଗୁଟେ ଆପ୍ରୋଚରେ ସଲଭ୍ କରୁଛେ, ଧ୍ୟାନ ଦିଅ କାଁ କହୁଛେ। ସପୋଜ ମୁଇଁ ଇନୁ ଗୁଟେ କରେଣ୍ଟଟେ ବାହାର କରାଲି, ଇନୁ ବି ଗୁଟେ କରେଣ୍ଟଟେ ବାହାର କରାଲି। ତ ଇନୁ ଯେନ୍ କରେଣ୍ଟଟା ମୁଇଁ ବାହାର କରାଲି, ସେଟାକେ ମୁଇଁ I1 କହୁଛେ, ଇନୁ ଯେନ୍ କରେଣ୍ଟଟା ବାହାର କରାଲି, ସେଟାକେ ମୁଇଁ I2 କହୁଛେ। ତ I1 current ଇଆଡୁ ଫ୍ଲୋ କଲା, I2 କରେଣ୍ଟଟା ଇଆଡୁ ଫ୍ଲୋ କଲା, ଠିକ୍ ଅଛେ। ଏବେ ଏଇ ଦୁଇ କରେଣ୍ଟଟାକେ ମୁଇଁ କାଁ କରୁଛେ, ଇ ରାସ୍ତା ଦେଇକରି ଫ୍ଲୋ କରିଦଉଛେ। ତ I1 plus I2 ହେଇକରି ଇ ରାସ୍ତା ଦେଇକରି ଫ୍ଲୋ କଲେ। ଆଚ୍ଛା, ଏଇ ଜାଗାରେ ମୋର I1 plus I2 ଅଛେ। ଇ ବ୍ୟାଟେରୀରୁ କେତେ କରେଣ୍ଟ ବାହାର କରିଛ? I1। ତ ଇନୁ ଗୁଟେ ପାର୍ଟ ଅଫ୍ କରେଣ୍ଟକେ ମୁଇଁ ଇଆଡ଼କେ ମୁଭ୍ କରିଦଉଛେ, I1 କରେଣ୍ଟକେ, ଯେ କି ଇଆଡ଼େ ଭାଗି ଦେବା, ଆଉ ଇ କରେଣ୍ଟରୁ ଗୁଟେ ଭାଗ ଇଆଡ଼େ ପଠେଇ ଦଉଛେ, ଯେନ୍ଟା କି ମୁଇଁ I2 current କହୁଛେ, ସେଟା ଇଆଡ଼େ ପଲେଇ ଯିବା I2 current. ତ ଦେଖ, ଇ ବ୍ୟାଟେରୀରୁ I1 current ବାହାର ହେଇଥିଲା, ତ ରିଟର୍ନ ହେଇକରି ବି I1 ଆସିଗଲା। ଇ ବ୍ୟାଟେରୀରୁ ମୋର I2 କରେଣ୍ଟଟେ ବାହାର କରିଥିଲି, ତ ରିଟର୍ନ ହେଇକରି ବି ମୋର I2 current ଆସିଗଲା। ତ ଏବେ ତମେ ଇକ୍ୱେସନ୍ ଲେଖିପାରବ କି ନାଇଁ? କାଁ କରିପାରମା ଆମେ? ଇନୁ ପ୍ଲସ୍ ମାଇନସ୍ ସାଇନ୍ ଦେଇଦେମା, ଇନେ ପ୍ଲସ୍ ମାଇନସ୍ ସାଇନ୍ ଆସବା, ଇନେ ତମର ପ୍ଲସ୍, ଇନେ ମାଇନସ୍ ଆସବା। କାଇଁଥି ଲାଗି? କରେଣ୍ଟଟା ଦେଖ, ଇଆଡୁ ଏଣ୍ଟର କରୁଛେ, ଇଆଡୁ ବାହାରୁଛେ, ତ ଇଆଡ଼େ ପ୍ଲସ୍ ସାଇନ୍, ଇଆଡ଼େ ମାଇନସ୍ ସାଇନ୍। ଇ ସାଇଡ୍‌ର ପୋଟେନସିଆଲ ହାୟର ଥିବା, ଇ ସାଇଡ୍‌ର ଲୋଅର ପୋଟେନସିଆଲ। ହାୟର ପୋଟେନସିଆଲକେ ଆମେ ସବୁବେଳେ ପ୍ଲସ୍ ସାଇନ୍‌ରେ ରଖସୁଁ, ଲୋଅର ପୋଟେନସିଆଲକେ ମାଇନସ୍ ସାଇନ୍‌ରେ। ଠିକ୍ ଅଛେ, ଏବେ ଆମେ ଇକ୍ୱେସନ ଲେଖବାର୍ ଲାଗି ଚାହୁଁଛୁ, ହେଲା। ତ ଇକ୍ୱେସନ କେନ୍ତି କରି ଲେଖି ହେବା? ସପୋଜ ମୁଇଁ ଇନେ କ୍ଲକୱାଇଜ ମୁଭ୍ କରୁଛେ, କ୍ଲକୱାଇଜ ଫ୍ୟାସନରେ ମୁଭ୍ କରୁଛେ, ତ ମାଇନସ୍‌ରୁ ପ୍ଲସ୍ ଯିମା, ତ ପ୍ଲସ୍ 20। କ୍ଲକୱାଇଜ ଫ୍ୟାସନରେ ଇ ଜାଗାରୁ ଷ୍ଟାର୍ଟ କରୁଛେ, ଆସିକରି ଇନେ ପହଞ୍ଚିମି, ଗୋଟେ ଇକ୍ୱେସନ ବନିଯିବା। ମାଇନସ୍‌ରୁ ପ୍ଲସ୍‌କେ ଗଲି, ପ୍ଲସ୍ 20। ଫେର୍ ପ୍ଲସ୍‌ରୁ ଦେଖ, ଇ ରେଜିଷ୍ଟର କେତେ କରେଣ୍ଟ ଫ୍ଲୋ କରୁଥିବା? ବେସିକଲି I1 current, ଠିକ୍ ଅଛେ। ତ ପ୍ଲସ୍‌ରୁ ମାଇନସ୍ ଗଲୁ, ତ ମାଇନସ୍ 10 I1। ପ୍ଲସ୍‌ରୁ ମାଇନସ୍, ମାଇନସ୍ 10। କରେଣ୍ଟ କେତେ? I1 plus I2 flow କରୁଛେ ଇ ରେଜିଷ୍ଟର ଦେଇକି, I1 plus I2 current flow କରୁଛେ, ହେଲା। ତାପରେ ଫେର୍ ପ୍ଲସ୍‌ରୁ ମାଇନସ୍, ମାଇନସ୍ 10 ଭୋଲ୍ଟ, ଠିକ୍ ଅଛେ। ମାଇନସ୍‌ରୁ ପ୍ଲସ୍ ଆସଲା 10 ଭୋଲ୍ଟ। ଇନେ ଫେର୍ କରେଣ୍ଟକେ ମଲ୍ଟିପ୍ଲାଏ ନାଇଁ କରିଦେବ, ଇଟା ନିଜେ ହିଁ ଗୁଟେ ଭୋଲ୍ଟେଜ ହେ। ଇନେ ଆକ୍ଚୁଆଲି ରେଜିଷ୍ଟାନ୍ସ ଦେଇଥିଲା ଆଉ କରେଣ୍ଟ ଆସୁଥିଲା ବୋଲି ଦୁଇଟା ମଲ୍ଟିପ୍ଲାଏ କରିକି ମୁଇଁ ଭୋଲ୍ଟେଜ ଫର୍ମରେ ଲେଖୁଥିଲି। ଇ ନିଜେ ହିଁ ଭୋଲ୍ଟେଜ ହେ, ତ ଦେଖ, ସିମ୍ପଲି 10 ହିଁ ଲେଖିଦେବ, ହେଲା। ଇଟା କ୍ଲୋଜ୍ ହେଇଗଲା। ଇ ପୋଟେନସିଆଲଟା ବେସିକଲି ପୋଟେନସିଆଲ ହେ କି ନାଇଁ? ସମାନ ହେ। ତ ଇନୁ ଷ୍ଟାର୍ଟ କରିଥିଲ, ଇନେ ଆସିକି ପହଞ୍ଚିଲ, ଆଉ ଇଟା ତ ସମାନ ହେ, ତ ଯେନୁ ଷ୍ଟାର୍ଟ ହେଇଥିଲ ସେନୁ ଆସିକି ପହଞ୍ଚିଗଲ, ଇକ୍ୱାଲ ଟୁ 0। ଇଟା ଗୁଟେ ଇକ୍ୱେସନ ହେଲା। ତ 20 ମାଇନସ୍ 10 କେତେ ହେବା? 10 ମାଇନସ୍ 10 I1, minus bracket ଖୋଲୁଛେ, 10 I1 plus minus minus 10 I2 equal to 0. Okay, ତ 10 minus 20 I1 minus 10 I2 equal to 0. ତ ଏଇ ଜାଗାରେ ଆଉ କାଣା କରିହେବା? 10 is equal to, ଏଇ ଦୁଇ ଜଣକୁ ମୁଇଁ ଇ ସାଇଡ୍ ନେଇକି ଯାଉଛି, ହେଲା। ତ 20 I1 plus 10 I2, sign change ହେଇଯିବା, ଇକ୍ୱାଲ ଟୁ ଏଇ ସାଇଡ୍‌କେ ଯାଇକିରି 20 I1 plus 10 I2। ତ 10 ଇକ୍ୱାଲ ଟୁ, ଏଇ ଜାଗାରେ ମୁଇଁ 10 ଯଦି କମନ୍ ନେଇ ଯାଉଛେ ଦୁଇ ଜଣଙ୍କରନୁ, ତ ଇନେ କେତେ ଆସବା? 2 I1 plus I2। 10 10 cancel ହେଇଗଲେ ତ 1 is equal to 2 I1 plus I2। 2 I1 plus I2 ଆମର ଫାର୍ଷ୍ଟ ଇକ୍ୱେସନ ବନଲା। ଓକେ, ଇଟା ଆମର ଫାର୍ଷ୍ଟ ଇକ୍ୱେସନ ହେ। ମିଟେଇ ଦଉଛେଁ। ଫାର୍ଷ୍ଟ ଇକ୍ୱେସନ ବୁଝିଗଲ, କେନ୍ତେ କରି ଫର୍ମ କରାଗଲା? ଇ ଲୁପ୍‌ରୁ ଆସଲା, ଇନୁ ଆମେ ମୁଭ୍ କଲୁ, ଆଉ ଇନୁ ଆମକୁ ଫାର୍ଷ୍ଟ ଇକ୍ୱେସନଟା ମିଲଲା, ଯେନୁ ଆମକୁ I1 ଆଉ I2ର ଗୁଟେ ରିଲେସନଟା ମିଲଲା, ତ ସେଟାକେ ଆମେ ଇକ୍ୱେସନ ନାଁ ଦେଇଦେଲୁ, ଇକ୍ୱେସନ 1 ଦେଇଦେଲୁ। ତାପରେ ଏବେ ଆମେ ଇଣ୍ଟରେଷ୍ଟେଡ ଅଛୁ ସେକେଣ୍ଡ ଲୁପ୍‌ରେ ମୁଭ୍ କରିକି ଆଉ ଗୁଟେ ଇକ୍ୱେସନ ଫର୍ମ କରବାର ଲାଗି, ବିକଜ ଆମକୁ ମିନିମମ୍ ଦୁଇଟା ଇକ୍ୱେସନ ଦରକାର ନା, ତେବେ ହିଁ ଯାଇକରି ଆମେ ଲିନିୟର ଇକ୍ୱେସନ ଇନ୍ ଟୁ ଭେରିଏବଲକେ ସଲ୍ଭ କରି ପାରସୁଁ। ତ ଆଉ ଗୁଟେ ଇକ୍ୱେସନ ବେସିକଲି ଇନର ଇକ୍ୱେସନରୁ ଆସବା। ଇନେ ଆଚ୍ଛା, ଆମେ କ୍ଲକୱାଇଜ ମୁଭ୍ କରିଥିଲୁ, ଇନେ ବି ଆମେ କ୍ଲକୱାଇଜ ମୁଭ୍ କରି ପାରମା, ଏଣ୍ଟି କ୍ଲକୱାଇଜ, ଯେନେ ବି ଯେନ୍ଟା ଚାହୁଁଛୁ ମୁଭ୍ କର, ହେଲା। ତ ଇନେ କ୍ଲକୱାଇଜ ମୁଭ୍ କରିଛ, ତ ଇନୁ ବି ଟ୍ରାଏ କରୁ କ୍ଲକୱାଇଜ ମୁଭ୍ କରବାର ଲାଗି। ତମେ ଚାହିଁଥିଲେ ଇନୁ କ୍ଲକୱାଇଜ, ଇନେ ଏଣ୍ଟି କ୍ଲକୱାଇଜ ବି ମୁଭ୍ କରି ପାରିଥିତ, କିଛି ପ୍ରୋବ୍ଲେମ ନାଇଁ ନ। ଇନେ ଏଣ୍ଟି କ୍ଲକୱାଇଜ, ଇନେ ବି ଏଣ୍ଟି କ୍ଲକୱାଇଜ, ତମକୁ ଯେନ୍ଟା ମନ କରୁଛେ, ଇନେ କ୍ଲକୱାଇଜ, ଇନେ ଏଣ୍ଟି କ୍ଲକୱାଇଜ, ଇନେ କ୍ଲକୱାଇଜ, ଇନେ କ୍ଲକୱାଇଜ, ଇନେ ଏଣ୍ଟି କ୍ଲକୱାଇଜ, ଇନେ anti clockwise, any choice you can take. ଆମେ ଫାର୍ଷ୍ଟ ଇକ୍ୱେସନ ଫର୍ମ କଲା ବେଲେ କ୍ଲକୱାଇଜ ନେଇଥିଲୁ, ହେଲା। ଇନେ ଏଣ୍ଟି କ୍ଲକୱାଇଜ ନେଇ ପାରମା, କ୍ଲକୱାଇଜ ବି ନେଇ ପାରମା। ତ ଲେଟ୍ ଆମେ କ୍ଲକୱାଇଜ ନଉଛୁ ଇନୁ ବି। ଆଉ ଷ୍ଟାର୍ଟ କେନୁ କରମା? କେନୁ ବି ଷ୍ଟାର୍ଟ କରି ପାରୁ। ଲେଟ୍ ଆମେ ଇନୁ ଷ୍ଟାର୍ଟ କରୁଛୁ, ହେଲା। ମାଇନସ୍‌ରୁ ପ୍ଲସ୍ ଗଲୁ, ତ ପ୍ଲସ୍ 10 ଆସିକରି ଇନୁ ପହଞ୍ଚିବାର ଅଛେ। ଓକେ, ତ ମାଇନସ୍‌ରୁ ପ୍ଲସ୍ ଗଲୁ, କ୍ଲକୱାଇଜ ଫ୍ୟାସନରେ ମାଇନସ୍‌ରୁ ପ୍ଲସ୍‌କେ ଗଲୁ, ପ୍ଲସ୍ 10, ମାଇନସ୍‌ରୁ ପ୍ଲସ୍‌କେ ଗଲୁ, ପ୍ଲସ୍ 10 ଇଣ୍ଟୁ I1 ପ୍ଲସ୍ I2। ଫେର୍ ମାଇନସ୍‌ରୁ ପ୍ଲସ୍‌କେ ଗଲୁ, ପ୍ଲସ୍ 10 ଇଣ୍ଟୁ I2। ଫେର୍ ପ୍ଲସ୍‌ରୁ ମାଇନସ୍‌କେ ଆସଲୁ, ମାଇନସ୍ 20। ଇନେ ପହଞ୍ଚି ଗଲୁ ନା, ଇ ପୋଟେନସିଆଲ ସମାନ ହେ, ଇକ୍ୱାଲ ଟୁ 0। ଓକେ, ବୁଝିହେଲା? ତ ଇନୁ ଆମେ ସେକେଣ୍ଡ ଇକ୍ୱେସନ, ଆଉ ଗୁଟେ ଇକ୍ୱେସନ ଫର୍ମ କର୍ମା, ଆଉ ଗୁଟେ ଇକ୍ୱେସନ କେନ୍ତେ କରି? ଦେଖ, 10 ମାଇନସ୍ 20 କେତେ ଲେଖି ହେବା? ମାଇନସ୍ 10 ଲେଖି ହେବା, plus 10 I1 plus 10 I2 plus 10 I2 equal to 0. ଇଏ ପ୍ଲସ୍ 10 ମାଇନସ୍ 20 ବଦଲାରେ ଆସଲା ମାଇନସ୍ 10, ବାକି ସବୁ ଯେନ୍ତା ଅଛେ ହେନ୍ତେ ହିଁ ଲେଖା ହେଇଛେ। ତ ମାଇନସ୍ 10 ପ୍ଲସ୍ 10 I1, ଇ ଦୁଇଟା ଜିନିଷକେ ମିଶେଇକରି କାଣା ଲେଖି ହେବା? 20 I2 equal to 0. Okay, ତ 10 I1 plus 20 I2 is equal to 10 ବି ଲେଖି ହେବା। ଏଇ 10 କେ ମୁଇଁ ଇ ସାଇଡ୍ କେ ନେଇ ଆସଲି, ଇକ୍ୱାଲ ଟୁ 10। 10 ଯଦି କମନ ନବ, ତାହେଲେ କାଣା ଆସବା? I1 plus 2I2 equal to 1 ଆସବା। Okay, I1 plus 2I2 equal to 1 ଆସଲା। ତ ଆମର ଫାର୍ଷ୍ଟ ଇକ୍ୱେସନଟା ଯେନ୍ ଥିଲା, ଫାର୍ଷ୍ଟ ଇକ୍ୱେସନଟା କାଣା ଥିଲା? 2I1 plus I2 equal to 1। Second equation କେତେ ଆସଲା? I1 plus 2I2 equal to 1। Okay, ଏଟା ଆମର ସେକେଣ୍ଡ ଇକ୍ୱେସନ। ଫାର୍ଷ୍ଟ ଇକ୍ୱେସନ ଆମେ ମିଟେଇ ଦେଇଛୁ, ତ ଫାର୍ଷ୍ଟ ଇକ୍ୱେସନରେ ଆମକୁ କାଣା ଆସିଥିଲା? 2I1 plus I2 is equal to 1 ଆସିଥିଲା। ଠିକ୍ ଅଛେ? କେନ୍ତେ କରି ଆଣିଥିଲୁ, ସୋର୍ ଅଛେ? କ୍ଲକୱାଇଜ ଫ୍ୟାସନ ନେ ଆମେ ମୁଭ୍ କରିଥିଲୁ, ମାଇନସ ରୁ ପ୍ଲସ, ପ୍ଲସ, ମାଇନସ ରୁ ପ୍ଲସ। କାଣା ଲେଖିଥିଲୁ? ଇନୁ ଷ୍ଟାର୍ଟ କରିଥିଲୁ, ମାଇନସ ରୁ ପ୍ଲସ, ପ୍ଲସ 20, ଦେନ୍ ପ୍ଲସ ରୁ ମାଇନସ, ମାଇନସ 10I1, ଦେନ୍ ପ୍ଲସ ରୁ minus, minus 10 into I1 plus I2, then plus ରୁ ମାଇନସ, ମାଇନସ 10 ଇକ୍ୱାଲ ଟୁ 0 ଲେଖିଥିଲୁ। ତାପରେ 20 minus 10I1 minus 10I1 minus 10I2 equal to minus 10 equal to 0. 20 minus 10, 10 minus 20I1 minus 10I2 equal to 0. ତ 10 is equal to 20I1 plus 10I2. ତାପରେ 1 is equal to 2I1 plus 1I2. ଏଟା ଆମର ଫାର୍ଷ୍ଟ ଇକ୍ୱେସନ ଆମେ ଇନୁ ଆନିଥିଲୁ, 2I1 plus I2 equal to 1. 1 into I2 is basically I2 ହେ। Okay, ତ ଏଟା ଆମର ଫାର୍ଷ୍ଟ ଇକ୍ୱେସନ। ଆମେ ଯେନ୍ ମିଟେଇ ଦେଇଥିଲୁ, ସେଟା ଆମର ଫାର୍ଷ୍ଟ ଇକ୍ୱେସନ ଇନର ଲୁପ୍ ରୁ ଆସିଥିଲା, ଏଟା ବତଲି ଅଛି ନି। ଆଉ ସେକେଣ୍ଡ ଇକ୍ୱେସନଟା ଆମେ କେତେ ଆନିକରି ଆସଲୁ? I1 plus 2I2 is equal to 1. ଆଚ୍ଛା, ଏବେ ମୁଇଁ ଦୁଇଟା ଇକ୍ୱେସନ ଅଛେ ମୋର୍ ନେ, ତ ମୁଇଁ ସଲଭ କରି ପାରମି କି ନାଇଁ? କେନ୍ତେ କରି ସଲଭ କରାହେସି? ଦୁଇଟା ଇକ୍ୱେସନ ଯଦି ତମର୍ ନେ ଅଛେ, ତାକେ ସଲଭ କେନ୍ତେ କରି କରି ପାରବ? ଦେଖ, ମୁଇଁ ଏଲିମିନେସନ ମେଥଡ ୟୁଜ୍ କରୁଛେ, ହେଲା। କେନ୍ ମେଥଡ ୟୁଜ୍ କରୁଛେ? ଏଲିମିନେସନ ମେଥଡ ୟୁଜ୍ କରୁଛେ ସଲଭ କରବାର୍ ଲାଗି ଦୁଇଟା ଇକ୍ୱେସନ କେ। ତ ମୁଇଁ ଚାହୁଁଛେ କି କେନ୍ସି ବି ଗୁଟେ ଭେରିଏବଲ କେ ଇକ୍ୱାଲ କରିଦେମି ଦୁହି ଇକ୍ୱେସନ ରେ, ସୋ that ସେମାନେ କ୍ୟାନସଲ ଆଉଟ ହେଇଯିବେ। ତ ଇନେ I2 ଅଛେ, ଇନେ 2I2 ଅଛେ, ତ ଇନେ ମୁଇଁ I2 କେ 2I2 କେନ୍ତେ କରି କରିପାରମି? ଯଦି ଦୁଇଟା ମଲ୍ଟିପ୍ଲାଏ କରିଦେମି ଥ୍ରୁ ଆଉଟ this equation, ମୋର ଇକ୍ୱେସନ ରେ 2I2 ଆସିଯିବା। ତ ମୁଇଁ କାଁ କରୁଛେ ନା, ଇ ଯେନ୍ ଇକ୍ୱେସନ ଅଛେ ନା, 2 ରେ ମଲ୍ଟିପ୍ଲାଏ କରୁଛେ, ବୋଲେ ଏଟା କେତେ ହେଇଯିବା? ବେସିକଲି 4I1 plus 2I2 equal to 2 ହେଇଯିବା। ଆଉ ଇଟାକେ ସେନ୍ତେ କି ରଖୁଁ, ଇକ୍ୱେସନଟାକେ ସେନ୍ତେ କି ରଖୁଁ, I1 plus 2I2 equal to 1. ତ ମୁଇଁ ଇ ଦୁହି ଇକ୍ୱେସନ ରେ ତ ମୁଇଁ ସବଟ୍ରାକ୍ସନ କରି ଯିମି। ତ ସବଟ୍ରାକ୍ସନ କଲେ କାଣା ହବା? ଇନେ ମାଇନସ ସାଇନ୍ ଆସବା, ଇନେ ମାଇନସ ସାଇନ୍ ଆସବା, ଇନେ ମାଇନସ ସାଇନ୍ ଆସବା। ଇନେ ପ୍ଲସ୍ ସାଇନ୍ ଥିଲା ନା, ତାହେଲେ ମାଇନସ ଆସଲା। 4I1 minus I1 କେତେ ହେସି? 3I1 plus 2I2 minus 2I2 cancel out ହେଇଗଲେ, ତ ଇକ୍ୱାଲ ଟୁ କେତେ ଆସବା? 2 ମାଇନସ 1, 1 ଆସବା। ତ I1 is basically 1/3 ଆସଲା। ବୁଝିହେଲା? ତ ଯଦି I1 1/3 ଆସୁଛେ, ତ ଆମେ I2 କାଢ଼ି ପାରମା। ଠିକ୍ ଅଛେ, ଇନର ଇକ୍ୱେସନ ଆମେ ପୁଟ୍ କରୁଛେ I1 ର ଭ୍ୟାଲୁ, ଇ ଯେନ୍ ଇକ୍ୱେସନଟା ଅଛେ, ଇନେ ମୁଇଁ I1 ର ଭ୍ୟାଲୁଟା ପୁଟ୍ କରିଦଉଛେ। ତ I1 1/3 ହେ, ପ୍ଲସ୍ 2I2 equal to 1 Hai. So 2I2 is basically 1 minus 1/3. ଇ ଇକ୍ୱେସନ ଯେନ୍ ଅଛେ ନା, ସେ ଇକ୍ୱେସନ ରେ ମୁଇଁ I1 ର ଭ୍ୟାଲୁ କେ ପୁଟ୍ କରିଦେଲି। ତ 2I2 କେତେ ଆସବା? 1 ମାଇନସ 1/3। ତ 2I2 is basically 3 minus 1/3. 2I2 is basically 2/3. Okay, 2 2 cancel, so I2 is basically 1/3. ତ I1 ଟା କେତେ ଆସଲା? 1/3। I2 କେତେ ଆସଲା? 1/3। ତ ତମର ଯେନ୍ ଇକ୍ୱେସନ, ତମର ଯେନ୍ ଡାଇଗ୍ରାମଟା ଥିଲା, ଡାଇଗ୍ରାମ ରେ ଇଟା 20 ଭୋଲ୍ଟ ଥିଲା, ଇଟା 10 ଭୋଲ୍ଟ, ଇଟା ବି ତମର ଥିଲା 20 ଭୋଲ୍ଟ, 10 ଓମ୍, 10 ଓମ୍, 10 ଓମ୍। ଠିକ୍ ଅଛେ? ତ ବେସିକଲି ତମେ ଇନୁ ଯେନ୍ କରେଣ୍ଟଟା ବାହାରିଥିଲା ତାକେ I1 କହିଥିଲ, ଆଉ ଇନୁ ଯେନ୍ କରେଣ୍ଟଟା ବାହାରିଥିଲା ତାକେ I2 କହିଲ। ତ I1 ଟା ଆମର କେତେ ଆସଲା? 1/3 ଏମ୍ପିୟର। I2 କେତେ ଆସଲା? I2 ବି 1/3 ଏମ୍ପିୟର ଆସଲା। ଆଉ ଇନେ ଯେନ୍ କରେଣ୍ଟ ଫ୍ଲୋ କରୁଥିଲା, ବେସିକଲି I1 plus I2 କରେଣ୍ଟଟା ଫ୍ଲୋ କରୁଥିଲା। ତ ଇ ରେଜିଷ୍ଟର ରେ କେତେ କରେଣ୍ଟ ଫ୍ଲୋ କରୁଛେ? I1 plus I2, that is 1/3 plus 1/3, that is nothing but 2/3। ତ 2/3 ଏମ୍ପିୟର କରେଣ୍ଟ ଆମର ଇ ବ୍ରାଞ୍ଚରେ ଫ୍ଲୋ କରୁଥିବା, 2/3 ଏମ୍ପିୟର। ଓକେ, ତ I1 current ଜଣା ପଡ଼ିଗଲା 1/3 ଏମ୍ପିୟର, I2 current ଜଣା ପଡ଼ିଗଲା 1/3 ଏମ୍ପିୟର। ଆଉ ଇ ରାସ୍ତାରେ କେତେ କରେଣ୍ଟ ଫ୍ଲୋ କରୁଥିବା? I1 plus I2 current, that is 2/3 ampere current flow କରୁଛେ। ତ ସଲଭ୍ କଲା ବେଲେ ତମେ ଏଇଟା ଧ୍ୟାନ ରଖ, ଯଦି ତମର ସଲଭ୍ କଲା ବେଲେ ତମର ସପୋଜ I1 ଟା ନେଗେଟିଭରେ ଆସିଯାଇତା, ସପୋଜ ମୋର I1 ଟା ନେଗେଟିଭରେ ଆସିଯାଇତା, -1/3, ତ ସେନୁ ମୁଇଁ ଏଜ୍ୟୁମ୍ କାଣା କରିଦେତି କି ମୁଇଁ ଯେନ୍ ଡାଇରେକ୍ସନଟା ଏଜ୍ୟୁମ୍ କରିଛି ସେଟା ଆକ୍ଚୁଆଲି ରଙ୍ଗ ହେ, କରେଣ୍ଟଟା ତାର ଅପୋଜିଟ୍ ଡାଇରେକ୍ସନରେ ଫ୍ଲୋ କରୁଛେ, ଯେନ୍ ଡାଇରେକ୍ସନରେ ମୁଇଁ ଏଜ୍ୟୁମ୍ କରିଥିଲି କରେଣ୍ଟକେ ଫ୍ଲୋ କରୁଛେ ବୋଲି। ତ ସପୋଜ ମୁଇଁ ଇନେ I1 ର ଡାଇରେକ୍ସନଟା ଏନ୍ତା ଅପୱାର୍ଡ ଦେଇଛେ, ଠିକ୍ ଅଛେ, ଲେକିନ୍ ଆନ୍ସର ଆସଲା ମୋର I1 ଟା -1/3। ତ ମୁଇଁ କାଣା ବୁଝମି କି 1/3 ଏମ୍ପିୟର କରେଣ୍ଟ ତ ଫ୍ଲୋ କରୁଛେ, ଲେକିନ୍ ଡାଉନୱାର୍ଡ ଡାଇରେକ୍ସନରେ, ତା ମାନେ ଏନ୍ତି କରି କରେଣ୍ଟ ଫ୍ଲୋ କରୁଥିଲା। ମୋର ଏଜ୍ୟୁମ୍ ଡାଇରେକ୍ସନ ଯେନ୍ଟା ଅଛେ ସେଟା ଭୁଲ ଅଛେ, କରେଣ୍ଟ ତାର ଅପୋଜିଟ୍ ଡାଇରେକ୍ସନରେ ଫ୍ଲୋ କରୁଛେ। ଠିକ୍ ଅଛେ, ତ ସେଟା ମାର୍କ କରବ। ଯଦି କେନ୍ସି କାଲକୁଲେସନ କରଲା ବେଲେ ତମେ ସଲଭ୍ କରୁଛ ଆଉ ଦେଖଲ କି କରେଣ୍ଟର ଭ୍ୟାଲୁଟା ନେଗେଟିଭ ଆସିଗଲା, ତ ତମେ କାଣା ଭାବବ କି କରେଣ୍ଟ ଆକ୍ଚୁଆଲିରେ ମୋର ଏଜ୍ୟୁମ୍ ଡାଇରେକ୍ସନର ଅପୋଜିଟ୍‌ରେ ଫ୍ଲୋ କରୁଛେ। ଯଦି ମୋର ଡାଇରେକ୍ସନଟା ଇ ଡାଇରେକ୍ସନରେ ଦେଇଛେ, ତାହେଲେ ଆକ୍ଚୁଆଲି କରେଣ୍ଟଟା ଉପରୁ ତଲକେ ଆସୁଥିବା। ଯଦି ତଲୁ ଉପରକେ ଦେବା ଡାଇରେକ୍ସନ ଦେଇଛେ, ତାହେଲେ ଆକ୍ଚୁଆଲି କରେଣ୍ଟଟା ଉପରୁ ତଲକେ ଆସୁଥିବା। ହେଥିଲାଗି ମୋର ଆନ୍ସରଟା ନେଗେଟିଭରେ ଆସିଛେ। ଏଇ ଜିନିଷଟା ଧ୍ୟାନ ରଖିଥିବ, ଯେତେବେଳେ ସଲଭ୍ କରୁଥିବ କ୍ୱେଶ୍ଚିନ୍, ତମର ଆନ୍ସରଟା ନେଗେଟିଭରେ ଆସିଗଲା, ତ ତମେ ସେ କେସ୍‌ରେ ଏଜ୍ୟୁମ୍ କରବ କି ମୋର ଏଜ୍ୟୁମ୍ ଡାଇରେକ୍ସନଟା ରଙ୍ଗ ହେ, ଆକ୍ଚୁଆଲି କରେଣ୍ଟଟା ମୋର ଏଜ୍ୟୁମ୍ ଡାଇରେକ୍ସନର ଅପୋଜିଟ୍‌ରେ ଫ୍ଲୋ କରୁଛେ। ଠିକ୍ ଅଛେ? ଓକେ, ତ ଏଇ ହିସାବରେ ଯଦି ତମର କିର୍ଚଫ୍ସର ଭୋଲ୍ଟେଜ ଲକେ ଆପ୍ଲାଏ କରିକି ସଲଭ୍ କରବାର ଲାଗି କିଛି ସର୍କିଟ୍ ଆସିଲା, ତମେ ଇଜିଲି ସଲଭ୍ କରିପାରବ। ତ ଏଇ ସେମ୍ କ୍ୱେଶ୍ଚିନ୍‌କେ ତମେ କାଣା କର, ଓନ୍ଲି 20 ଭୋଲ୍ଟର ସୋର୍ସରୁ କରେଣ୍ଟ ଫ୍ଲୋ କର ଆଉ ସେଟାକେ ଡିଭାଇଡ୍ କର ଆଉ କାଲକୁଲେଟ୍ କର, ଦେଖବ ତମର ଆନ୍ସର ସମାନ ହିଁ ଆସବା। ଠିକ୍ ଅଛେ? ତ ଆଜି ଆମେ କିର୍ଚଫ୍ସର କରେଣ୍ଟ ଲ ଆଉ କିର୍ଚଫ୍ସର ଭୋଲ୍ଟେଜ ଲକେ ଡିସ୍କସ୍ କଲୁ। ବୁଝିଲା କି ନାଇଁ? ଯଦି ବୁଝି ନାଇଁ ହେଲା, ତାହେଲେ କ୍ଲାସ୍‌ରେ ଡାଉଟ୍ ପଚରି ଦେବ। Thank you.